6500 ଆସବା। ତାରପରେ ଏଇଟା? ଏଇଟା 5000 ଆସବା। ଆଚ୍ଛା, 5000। ଏଇଟା କେତେ ଆସବା? 7000 ଆସବା। ଆଚ୍ଛା, ଏଇଟା 7000। ଏଇଟା ବି ଦେଖୁନ୍, ଡବଲ ଲହରିଆ ସପ୍ତା ଅଛେ। 8000 ଆସବା। ଆଚ୍ଛା, 8000 ଟଙ୍କା। ମିଲନ ସପ୍ତାର ଡିଜାଇନ? 7500, ବ୍ଲାଉଜ ପିସ୍। ଆଚ୍ଛା, 7500, ବ୍ଲାଉଜ ପିସ୍ ବାଲା। ଏଇଟା ଦେଖୁନ୍, ସିଙ୍ଗଲ ସପ୍ତା। 7000 ଆସବା। ଆଚ୍ଛା, ଡବଲ ବର୍ଡର ନେବାର୍ କେ ଚାହୁଁଛନ୍ ନୂଆଖାଇ ସ୍ପେଶାଲ ଲାଗି ବେଲେ ଆପଣମାନେ ନେଇ ପାରବେ। ଦେଖୁନ୍, ସୁନ୍ଦର ଡିଜାଇନ ମିଲୁଛେ ଦେହରେ। ତାର ସାଙ୍ଗେ ଦେଖୁନ୍, ଇଆଡ଼େ ସବୁ ପ୍ରକାରର ଶାଢ଼ୀ ଅଛେ। ଇ ଭିତରୁ ବି କେନ୍ସି ଶାଢ଼ୀ ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ, ମାର୍କ କରି କରି ଯଦି ତାକର ହ୍ୱାଟ୍ସଆପ୍ ନମ୍ବରରେ ଦେବେ ବେଲେ ଆପଣମାନଙ୍କୁ ଫୁଲ୍ ଫଟୋ ମିଲିଯିବା। ତାରପରେ ପାଟର କଲେକ୍ସନ ଦେଖୁନ୍, କେତେ ଭରପୁର ମାତ୍ରାରେ ଅଛେ ଦେଖୁନ୍। ତ ୟୁଟ୍ୟୁବର ସବୁ ଦର୍ଶକ ବନ୍ଧୁମାନଙ୍କୁ ଫେର୍ ଥରେ ସ୍ୱାଗତ କରୁଛୁଁ ଆମେ ନରେନ୍ଦ୍ର ମେହେରଙ୍କର ଘରୁ। ଆପଣମାନେ ଯଦି ତାଙ୍କର ଘରକେ ଆସବାର୍ ଲାଗି ଚାହୁଁଛନ୍, ଇଆଡ଼ୁ କୁଷ୍ଟାପଡ଼ା ଆଡ଼ୁ ଯଦି ଆସବେ, ଦୁର୍ଗା ମନ୍ଦିର ଆଡ଼ୁ ସିଧା ଧୁବାପଡ଼ା ଛକ ନିକେ ପଲେଇ ଆଇବେ। ଧୁବାପଡ଼ା ଛକ ନୁ ରିଙ୍ଗ ରୋଡ ଆଡ଼କେ ଆସବେ ବେଲେ ଗୁଟେ ଦେଖବେ କୋଶଲେଶ୍ୱର ମନ୍ଦିର ଅଛେ। ମନ୍ଦିରର ସାଇଡରେ ହିଁ ତାଙ୍କର ଘର ଏ, ମନ୍ଦିରର ସାମ୍ନାରେ ହିଁ ତାଙ୍କର ଘର ଏ। ଆପଣମାନେ ସେନୁ ମନ୍ଦିର, କୋଶଲେଶ୍ୱର ମନ୍ଦିର ନୁ ଥାଇକରି କିମ୍ବା ଧୁବାପଡ଼ା ନୁ ଥାଇକରି ତାହାକୁ କଲ୍ କରିପାରବେ। ତାଙ୍କର ଏରିଆଟାକେ ଯେନ୍ କହେସନ୍, ରାମାୟଣ ଗଲି କହେସନ୍ ନାଇଁ? ରାମାୟଣ ଗଲି। ଆଉ ଯଦି ରିଙ୍ଗ ରୋଡ ଆଡ଼ୁ, I love Sambalpur ଆଡ଼ୁ ଆସୁଛନ୍ ଆପଣମାନେ, ସିଧା ପଲେଇ ଆଇବେ, ସମଲେଇ ମନ୍ଦିର ପାର ହେଇକରି ଧୁବାପଡ଼ା ଘାଟ ଲେଖା ହେଇଛେ, ସେନୁ ଠିଆ ହେବେ ଆଉ ତାହାକୁ ଫୋନ କରବେ ବେଲେ ସେମାନେ ରିସିଭ କରବେ ଆପଣଙ୍କୁ। ଆଉ ଆଜି ନୂଆଖାଇ ସ୍ପେଶାଲ କଲେକ୍ସନ ଦେଖାବାର୍ ଲାଗି ବାହାରିଛନ୍। ଆଉ ଦେଖୁନ୍, କେତେ ବତରେ ଶାଢ଼ୀର କଲେକ୍ସନ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ସାଙ୍ଗେ ଦେଖୁନ୍, ଇନୁ ଆପଣମାନଙ୍କର ଲାଗି ପାଟ ଶାଢ଼ୀର ବି କଲେକ୍ସନ ଅଛେ। ଆମେ ଗଲା ଭିଡିଓରେ ପାଟର ପୁରା ଫୁଲ୍ ଭେରାଇଟି ଦେଖା ହେଇଥିଲା। ସେ ଭିଡିଓର ଲିଙ୍କଟା ବି ମୁଇଁ ଡିସ୍କ୍ରିପସନରେ ଦେଇଦେମି, ଆପଣମାନେ ଦେଖିପାରବେ ଯାଇକରି। ଯଦି ପାଟର ଫୁଲ୍ ଭିଡିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଦେଖିପାରବେ। ଆଉ ଗୁଟେ କଥା ହେଲା, କିଛିଟା ପାଟ ଇ ଭିଡିଓରେ ଦେଖାମୁ। ପହେଲା ଆମେ ଦେଖାମୁ କଟନ ଶାଢ଼ୀ ଉପରେ କିଛିଟା କଲେକ୍ସନ। ଅନଲାଇନ ସୁବିଧା ବି ଅଛେ? ଅନଲାଇନ ସୁବିଧା, ଅଫଲାଇନ ସୁବିଧା ଦୁଇଟା। ଆଚ୍ଛା, ଅଛେ। ଅନଲାଇନ ସୁବିଧା ବି ଅଛେ, ଅଫଲାଇନ ସୁବିଧା ବି ଅଛେ। ଘରକେ ଆସିକରି ବି ନେଇ ପାରବେ, ଅନଲାଇନ ବି ମଗେଇ ପାରବେ। ବହୁତଟେ ପାଟ ଏନ୍ତା ଅଛେ, ଆମର ଯେନ୍ ଭିଡିଓରୁ ଦେଖିକରି ମାନେ ବହୁତ ଦୁରିଆ ଦୁରିଆରୁ ପାର୍ସଲ ବି ଯାଉଛେ, ଅର୍ଡର ବି ହଉଛେ। ଇଆଡ଼େ ଦେଖୁନ୍, ଗଦା ଗଦା ଶାଢ଼ୀ ତ ଅଛେ ନୂଆଖାଇ ସ୍ପେଶାଲ ଲାଗି। ଅସ୍ମିନୀ ଶାଢ଼ୀ ଅଛେ, ସପ୍ତା ଶାଢ଼ୀ ଅଛେ, ସବୁ ଶାଢ଼ୀ, ସବୁ ପ୍ରକାରର ଶାଢ଼ୀ ଇନୁ ପାଇପାରବେ। ମିଲନ ସପ୍ତା ବି ଅଛେ ଇନୁ ଦେଖୁନ୍, ରାମା ଗ୍ରୀନ ବି ଅଛେ, ମେହେନ୍ଦି କଲର ବି, ଲହରିଆ ସପ୍ତା ବର୍ଡର ବାଲା ବି ଇନୁ ମିଲିଯିବା। ଆହୁରି ବି ଇନୁ ଦେଖୁନ୍ କଲେକ୍ସନ ପୁରା ଏଟା ସିଲ୍, ଏଟା ପୁରା ଆସିଛେ, ଏବେ ମାଲ ଆସିଛେ, ଏଟା ନୁହେଁ ଖୁଲା ହୁଏ। ଇ କଲେକ୍ସନ ମାନେ ବି ଆପଣମାନଙ୍କୁ ନେକ୍ସଟ ଭିଡିଓ ଯେଭେ ଛାଡ଼ମୁ, ଫେର୍ ମିଲିଯିବା ଆପଣମାନଙ୍କୁ। ତାରପରେ ଇନୁ ଦେଖୁନ୍, ଆପଣମାନଙ୍କୁ ଆହୁରି ବି ବହୁତ କଲେକ୍ସନ ପାଇଯିବେ। ଇଆଡ଼େ ଦେଖୁନ୍, ପାଟ, ମିକ୍ସ ପାଟର ବି କଲେକ୍ସନ ପାଇଯିବେ। ତ ଆଜ୍ ମୂଲ କେତେ ନୁ କର୍ମା ବାବୁ? 1800ରୁ। ଆଚ୍ଛା, ଆଜି ଆପଣମାନଙ୍କୁ 1800ରୁ ଦେଖବାର୍ ଲାଗି ମିଲବା। ତ ତାଙ୍କର ଘରକେ ଆସବାର୍ ଲାଗି ଯଦି ଆପଣମାନେ ଚାହୁଁଛନ୍, ଯଦି କନଫ୍ୟୁଜନ ଲାଗଲା, ଆପଣମାନେ ସିଧା ସମଲେଇ ମନ୍ଦିରକେ ଆସଲେ ବି କଲ୍ କରବେ ବେଲେ ତାଙ୍କର ଯିଏ ହଉ ଆପଣମାନଙ୍କୁ, ଯେ ବି କଲ୍ ରିସିଭ କରବେ, ଆପଣମାନଙ୍କୁ ଆସବାର୍ ଲାଗି ରାସ୍ତା ବତେଇ ଦେବେ। ଏଇଟା ଦେଖୁନ୍, ମାତ୍ର 1800ରେ ଶାଢ଼ୀ ଆପଣମାନଙ୍କର ଲାଗି ମୂଲ ହଉଛେ। ବହୁତ ବଢ଼ିଆ ପାଟର କଲେକ୍ସନ ବି ଏନ୍ତା ଅଛେ। ଦେଖୁନ୍ ଆପଣମାନେ, ଯେନ୍ ଟାଇପର ପାଟ ଆପଣଙ୍କୁ ପସନ୍ଦ ଲାଗୁଛେ, ଏଇ ଭିତରୁ ସ୍କ୍ରିନଶଟ ବି ନେଇକରି ତାକୁ ଦେଲେ ଫୁଲ୍ ଫଟୋ ମିଲିଯିବା ଆପଣମାନଙ୍କୁ। ଏଇଟା ବି 1800 ଆସବା। ଆଚ୍ଛା, ଦେଖୁନ୍, ଏଇଟା 1800ର ଭେରାଇଟି ହେ। ସାମ୍ପଲ ହିସାବେ ଆମେ ଗୁଟେ ଦୁଇ ପିସ୍ ଲେଖା ଦେଖେଇ ଦଉଛୁ। ଆରେ ବି, ଆଉ ଯଦି ତାଙ୍କର ଘରକେ ଆସବେ ଆପଣମାନେ, ତ ଇତାର ଯୁଡ଼ା ଯୁଡ଼ା ବି ମିଲିଯିବା ଆପଣମାନଙ୍କୁ। ଦେଖୁନ୍ କଲେକ୍ସନଟା କେତେ ବଢ଼ିଆ ଜବରଦସ୍ତ କଲେକ୍ସନ ଦେଖିପାରୁଛନ୍ ଆପଣମାନେ। ବହୁତ ହି ସୁନ୍ଦର ସୁନ୍ଦର କଲେକ୍ସନ, ସବୁ ସୂତା ବର୍ଡର, ଛୋଟ ବର୍ଡରରେ ଆସବା। ଇଟା ଗୁଟେ ଦେଖୁନ୍, ଇ ଶାଢ଼ୀର ବହୁତଟେ ଭେରାଇଟି ଆସି, ଆପଣମାନେ କନଫ୍ୟୁଜ ହେଇଯିବେ। ଇଟା କେତେ ରହେ ବାବୁ? 1800। 1800। ଇତାର 2200, 2400ର ବି ଆସି, 2700, 2800ର ବି ଆସି, ସବୁ ପ୍ରକାରର ଶାଢ଼ୀ ଆସି। ଏଇ ଶାଢ଼ୀର ମାନେ ଡିଜାଇନ ପୁରା ପାଖାପାଖି ସେମ୍ ଥିସି। ତାରପରେ ଦେଖୁନ୍, ଇଟା ଗୁଟେ କଲେକ୍ସନ। ଇ ସବୁ କମ୍ କମ୍ ରେଟ୍‌ରେ ନେବାର୍ ଲାଗି ଚାହୁଁଛନ୍ ବେଲେ ଆଗକେ ବିହାଘର ବଡୁଘର ମାନେ ଆସବା, ସେତାର ଲାଗି ନେଇ ପାରବେ। ଆଉ ନୂଆଖାଇ ଲାଗି ଯଦି ନେବାର୍ ଲାଗି ଚାହୁଁଛନ୍ ବେଲେ ଆମେ ଆପଣମାନଙ୍କୁ ଆହୁରି ବି କଲେକ୍ସନ ଦେଖାମୁ। ଆପଣମାନେ ଭିଡିଓରେ ଜୁଡ଼ି ରହିଥାଉନ୍, ଆପଣଙ୍କୁ ବଢ଼ିଆ ବଢ଼ିଆ କଲେକ୍ସନ ମିଲିଯିବା ଇନୁ। ଇଟା 1800 ଆସବା। ଆଚ୍ଛା, 1800 ଆସବା ଦେଖୁନ୍। ତାରପରେ ଦେଖୁନ୍, ସେ ଡିଜାଇନ ଦେଖେଇଥିଲି ମୁଇଁ କହୁଥିଲି, ତାର ଗୁଟେ ଇଟା ଅଲଗା କଲର ଅଛେ ଦେଖୁନ୍, ଆଉ ଗୁଟେ ଭେରାଇଟି ଏଇଟା ତାର। ମାନେ ସେମ୍ ଡିଜାଇନ, ମାନେ ରେଟ୍ ଫରକ ଆସବା ସବୁଥିରେ। ଇଟା କେତେ ଆସବା? 2200। ଦେଖୁନ୍, 2200। ଇ ଡିଜାଇନ ଦେଖିଥିଲେ 1800ରେ, ଇଟା ଦେଖୁଛନ୍ 2200ରେ। କଲର, ତାପରେ ଡିଜାଇନ ଉପରେ ବି ଫରକ ଆସି, ବୁନବାର ଉପରେ ବି ଫରକ ଆସି, ବର୍ଡର ଉପରେ ବି ଫରକ ଆସି, ସେଥିଲାଗି ରେଟ୍ ବି ଫ୍ଲକ୍ଚୁଏଟ୍ ହଉଥିସି। ତାରପରେ ଦେଖୁନ୍, ଇଟା ଶାଢ଼ୀ ଆପଣମାନଙ୍କର ଲାଗି ରେଡ୍ ବର୍ଡରରେ ଅଛେ, ମଠା କଲର ଟାଇପର ଅଛେ। ଦେଖୁନ୍, ଶାଢ଼ୀଟା ବହୁତ ବଢ଼ିଆ ଅଛେ, ଠିକରି ଠିକରି ଟାଇପର ଆଞ୍ଚଲ ମିଲୁଛେ ଆପଣମାନଙ୍କର ଲାଗି, ବହୁତ ବଢ଼ିଆ ସୁନ୍ଦର କାମରେ ମିଲୁଛେ। ଇତାର ରେଟଟା କେତେ ରଖିଛନ୍? 2300 ଆସବା। ଆଚ୍ଛା, 2300ରେ ମିଲବା ଇ ଶାଢ଼ୀ, ବିନା ବ୍ଲାଉଜ ପିସ୍‌ରେ ଆସବା। ଇ ଯେତ୍କି ଶାଢ଼ୀ ଦେଖୁଛନ୍, ସବୁ ବିନା ବ୍ଲାଉଜ ପିସ୍‌ରେ ଆସବା। ଯେତେବେଲେ ବ୍ଲାଉଜ ପିସ୍ ଶାଢ଼ୀ ଷ୍ଟାର୍ଟ ହେଇଯିବା, ଆମେ ଆପଣମାନଙ୍କୁ ଜନେଇଦେମୁ। ଇଟା ଦେଖୁନ୍, ଆପଣମାନଙ୍କର ଲାଗି ହାଫ୍ ହାଫ୍ ଡିଜାଇନରେ ନେଇକିରି ଆସିଛନ୍। ବହୁତ ହି ସୁନ୍ଦର କଲେକ୍ସନ, ବହୁତ ବଢ଼ିଆ କଲେକ୍ସନ। କଲେକ୍ସନ ଦେଖୁନ୍, ଆପଣମାନଙ୍କୁ ଖୁଶ ଲାଗିଯିବା ଦେଖିକରି। ଦେଖୁନ୍, ଆଞ୍ଚଲ ବି ଦେଖୁନ୍, ବହୁତ ସୁନ୍ଦର ଅଛେ। ଇଟା କେତେ ହେବା କି? 2300 ଆସବା। ଆଚ୍ଛା, 2300ରେ ପାଇପାରବେ। ତ ସମ୍ବଲପୁରୀ ଶାଢ଼ୀ ଟଙ୍କା 2800, 2900, 3000 ନାଇଁ ଦେଲେ ଶାଢ଼ୀ ମାନକେ ବ୍ଲାଉଜ ପିସ୍ ନାଇଁ ଆସେ, କିନ୍ତୁ ପେପର ଡିଜାଇନ ଶାଢ଼ୀ ମାନକେ 2500, 2600ରେ ବି ବ୍ଲାଉଜ ପିସ୍ ଆସି ଯାଏସି। ଇଟା ଦେଖୁନ୍, ରେଡ୍ କଲର ବର୍ଡର, ମଝିରେ ଷ୍ଟାର ଫୁଲ ଡିଜାଇନ, ତାପରେ ଦେହରେ ଦେଖୁନ୍ ଲହରିଆ ଲହରିଆ ଡିଜାଇନ ମିଲବା ଇ ଶାଢ଼ୀରେ ଆପଣମାନକୁ। ତାରପରେ ଆଞ୍ଚଲଟା ବି ଦେଖୁନ୍ ଏନ୍ତା କିଛି ମିଲୁଛେ, ବହୁତ ବଢ଼ିଆ। ଇଟା 2500 ଆସବା। ଆଚ୍ଛା, 2500, 2500 ବିନା ବ୍ଲାଉଜ ପିସ୍‌ରେ। ତାରପରେ ଦେଖୁନ୍, ସିମେଣ୍ଟ କଲରରେ ଶାଢ଼ୀ, କଫି କଲରରେ ବର୍ଡର, ଆଉ ମଝିରେ ଦେଖୁନ୍ କୁଠି କୁଠି ଡିଜାଇନ ବି ହେଇଛେ। ଆଉ ଦେଖୁନ୍, ବଢ଼ିଆ ସୁନ୍ଦର ସୁନ୍ଦର ଡିଜାଇନ ବି ମିଲବା ଇ ଶାଢ଼ୀରେ ଆପଣମାନକୁ। ଆଞ୍ଚଲଟା ଦେଖୁନ୍, ସ୍ୱସ୍ତିକ ଆଞ୍ଚଲ ମିଲୁଛେ। ଇଟା କେତେ ଆସବା? 2500। ଦେଖୁନ୍, ମାତ୍ର 2500ରେ ଇ କଲେକ୍ସନ ପାଇ ପାରୁଛନ୍। ପାଟ ଲାଗି ଫେମସ ଆନ୍। ଆଉ ପାଟ ଶାଢ଼ୀ ଦେଖୁନ୍, ସାଇଡରେ ରଖା ହେଇଛେ, ପୁରା ମାନେ ସେଲ୍ ଲଗାଲା ବାଗି ଲଗା ହେଇଛେ। ଆଉ ଯେତ୍କି ସବୁ ଦେଖୁଛନ୍, ସବୁ ଅରିଜିନାଲ ଉପରେ ଆପଣମାନକୁ ପୁରା ଚିପ୍ ରେଟ୍‌ରେ ମିଲି ପାରବା, ଜେନୁଇନ୍ ରେଟ୍‌ରେ ମିଲି ପାରବା। ଆଉ ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ବର୍ଡର ଡିଜାଇନ ବାଲା ଶାଢ଼ୀ ଆସିଛେ। ପାନପତ୍ରିଆ ଡିଜାଇନ ଅଛେ, ମଝିରେ ଫୁଲ ଫୁଲ ଡିଜାଇନ, ବାନ୍ଧ ଡିଜାଇନ, ତଲେ ମୟୂର ମାନଙ୍କର ଡିଜାଇନ। ଆଞ୍ଚଲ ବି ଦେଖୁନ୍ ଏନ୍ତା ମିଲୁଛେ। ଇଟା କେତେ ହେବା? 2500। ଦେଖୁନ୍, 2500ରେ ଇ କଲେକ୍ସନଟା ପାଇଯିବେ ଆପଣମାନେ। ତାରପରେ ଦେଖୁନ୍, ଅରେଞ୍ଜ କଲର ଆପଣମାନଙ୍କର ବହୁତ ପସନ୍ଦ କଲର ହେ। ଅରେଞ୍ଜ କଲରରେ ଦେଖୁନ୍, ଶାଢ଼ୀ ଗୁଟେ ନେଇକରି ଆସିଛନ୍ ଆପଣମାନଙ୍କର ଲାଗି କଫି କଲର ବର୍ଡରରେ। ଆଞ୍ଚଲ ବି ଦେଖୁନ୍, କଫି କଲର ଉପରେ କେନ୍ତା ସୁନ୍ଦର ସ୍ୱସ୍ତିକ ଆଞ୍ଚଲ ମିଲୁଛେ ଆପଣମାନକୁ। ଇତାର ରେଟଟା? 2500। ଆଚ୍ଛା, ଇତାର ରେଟଟା ବି ଆପଣମାନକୁ ମାତ୍ର 2500ରେ ମିଲବା। ତାରପରେ ଷ୍ଟାର୍ଟ ହେଇଗଲା ଡବଲ ବର୍ଡର, ବର୍ଡର ମଝିରେ ବି ଫୁଲ ଡିଜାଇନ, ସପ୍ଟା ଡିଜାଇନ ମିଲୁଛେ ଦେଖୁନ୍ ଆପଣମାନଙ୍କର ଲାଗି। ଶାଢ଼ୀଟା ଦେଖୁନ୍, ବଢ଼ିଆ ରହେବା, ମସ୍ତ ରହେବା ଶାଢ଼ୀଟା। ଇଟା କେତେ ଆସବା? 2700। ଆଚ୍ଛା, ମାତ୍ର 2700ରେ ଡବଲ ବର୍ଡର ପାଉଛନ୍ ଆପଣମାନେ। ଏଥିରେ ବି ବ୍ଲାଉଜ ପିସ୍ ନାଇଁ ଆସେ। ମଲ୍ଟି କଲରରେ ଶାଢ଼ୀ ଦେଖୁନ୍ ନେଇକରି ଆସିଛନ୍, ଦୁଇଟା ତିନିଟା କଲର ବାହାରବା। ଗ୍ରୀନ କଲର ବର୍ଡର ଆସବା, ଶାଗୁଆ କଲର ବର୍ଡର ଆସବା। ପୁରା ଶାଢ଼ୀଟାକେ ଦେଖୁନ୍, ଏନ୍ତା କିଛି ମିଲୁଛେ ଦେଖୁନ୍। ବଢ଼ିଆ, ମଝିରେ ଗୁଟେ କୁଠି କୁଠି ସପ୍ଟା ଟାଇପର ଡିଜାଇନ ଅଛେ, ସ୍ୱସ୍ତିକ ଆଞ୍ଚଲ ମିଲୁଛେ ଶାଗୁଆ କଲର ଉପରେ। ଇଟା କେତେ କହିଲେ? 2500। ମାତ୍ର 2500ରେ ପାଇପାରବେ ଇ କଲେକ୍ସନଟା ଆପଣମାନେ। ତାର ଆଉ ଗୁଟେ କଲର ବି ଅଛେ, ଆପଣମାନେ ଚାହିଁବେ ବେଲେ ନେଇପାରବେ। ଆଉ ଗୁଟେ କଲର ବି ବାହାରୁଛେ ଦେଖୁନ୍, ତିନିଟା ଭେରାଇଟି, ତିନିଟା କଲର ମିଲୁଛେ ଦେଖୁନ୍ ଆପଣମାନକୁ, ବହୁତ ବଢ଼ିଆ। ତାରପରେ ଇଟା ଗୁଟେ ଦେଖୁନ୍, ମଲ୍ଟି କଲରରେ ଟିକେ ଟିକେ ମିଲନ ସପ୍ଟାର ଡିଜାଇନ ଅଛେ, ବ୍ଲାକ୍ କଲର ବର୍ଡର ଅଛେ। ଇ ଯେତ୍କି ଶାଢ଼ୀ ଦେଖୁଛନ୍ ଆପଣମାନକୁ ଛୋଟ ବର୍ଡରରେ ମିଲବା। ଇ ବର୍ଡର ମାନକୁ ଛୋଟ ବର୍ଡର କୁହାଯାଏସି। ଆଉ ସୁପାରୀ ଫୁଲ ବର୍ଡର, ରୁଦ୍ରାକ୍ଷ ବର୍ଡର, ମାଛ ବର୍ଡର, ମାଚାଏକ ବର୍ଡର, ଇ ସବୁ ମାନେ ଅଲଗା ଏ, ଇ ବର୍ଡରଟା ବି ଅଲଗା ଏ ଦେଖୁନ୍। ଇଟା କେତେ ଆସବା? 2700। 2700? ହଁ। ମାତ୍ର 2700ରେ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର ରହେବା କଲେକ୍ସନ। ତାରପରେ ଇହାଚିନି ଆଉ ଗୁଟେ କଲେକ୍ସନ ଦେଖୁନ୍ ଆପଣମାନଙ୍କର ଲାଗି ଆସିଛେ, ମଲ୍ଟି କଲରରେ ଘର ଘର ଡିଜାଇନ ସାଙ୍ଗେ। ଦେଖୁନ୍, ଘରର ଡିଜାଇନ ମାନେ ସବୁ ଅଲଗା ଅଲଗା କଲର ଅଛେ, ମେହେନ୍ଦି କଲର, ରେଡ୍ କଲର ଅଛେ, ବ୍ୟାକଗ୍ରାଉଣ୍ଡ କଲର ଯେନ୍ ଅଛେ ଇତାର ଆପଣମାନକୁ ମିଲବା କଫି କଲର ଉପରେ, ରେଡ୍ ବର୍ଡରରେ ମିଲୁଛେ ଦେଖୁନ୍ ଶାଢ଼ୀ। ଆର୍ ତଲେ ବି ଦେଖୁନ୍ ଟିକେ ଟିକେ ଦେଉଲି ଦେଉଲି ବାଗିର ହେଇଛେ ଦେଖୁନ୍। ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ପାଉଛନ୍ ଆପଣମାନେ, ଗର୍ଜିଆସ୍ ଆଞ୍ଚଲ ପାଇଯିବେ। ତାର ସାଙ୍ଗେ ଦେଖୁନ୍ ଆପଣମାନକୁ ପାନପତ୍ରିଆ ଡିଜାଇନ ଶାଢ଼ୀ ମିଲୁଛେ ଦେଖୁନ୍, ପାନପତ୍ରିଆ ଡିଜାଇନ, ମଝିରେ ପାନପତର ଡିଜାଇନ, ଉପରେ ବି ଦେଖୁନ୍ ପଟା ଟାଇପ, ମାନେ ପଟା ଟାଇପର, ମାନେ ପଟି ଟାଇପର ଡିଜାଇନ ମିଲବା, ବ୍ଲାକ୍ କଲର ବର୍ଡର। ଇ ସବୁ ଯେତ୍କି ଶାଢ଼ୀ ଦେଖଲେ ଆପଣମାନେ, ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଆଞ୍ଚଲ ବି ଦେଖୁନ୍ ଏନ୍ତା ଟିକେ ଟିକେ ବାଇଗନୀ କଲରର ଫୁଲ ଫୁଲ ଡିଜାଇନ ବି ଅଛେ। ଇଟା କେତେ ହେବା? 2500। 2500। ତ ତାରପରେ ଆମେ ଇହାଚିନି ଟିକେ ଉପରକେ ବଢ଼ମା, ଟିକେ ଉଚା ରେଟର ଶାଢ଼ୀ ମାନେ ଦେଖମା। ଇ ସବୁ ଯେନ୍ ଦେଖଲେ ଇଟା ବ୍ୟବହାର ସେବହାର ଦେବାର୍ ଲାଗି, ବଡୁ ଘର ବ୍ରତ ଘର ଲାଗି ବ୍ୟବହାର, ଘରେ ବି ବଡୁ ଘର ବ୍ରତ ଘରେ ବି ଦିଆଯାଏସି ବ୍ୟବହାର, ତ ସେଟା ବି ନେଇପାରବେ। ଇଟା ଗୁଟେ ଦେଖୁନ୍, ଡବଲ ବର୍ଡର ଷ୍ଟାର୍ଟ ହେଇଗଲା। ଇହାଚିନି ଦେଖମା ଡବଲ ବର୍ଡରର ଶାଢ଼ୀ ମାନେ। ଆଞ୍ଚଲଟା ଦେଖୁନ୍, ଚକ୍ରର ଡିଜାଇନ ସାଙ୍ଗେ, ଶଙ୍ଖର ଡିଜାଇନ ସାଙ୍ଗେ ମିଲୁଛେ। ଆଉ ଇନୁ ଦେଖୁନ୍, ଦୁଇଟା ମୟୂରର ଗୁଟେ ଲେଞ୍ଜ ହେଇଛେ ଦେଖୁନ୍, ଲେଞ୍ଜର ପରଭା ଟାଇପର ଡିଜାଇନ ହେଇଛେ, ବହୁତ ସୁନ୍ଦର ଅଛେ। ଆଉ ବର୍ଡର ମଝିରେ ବି ଦେଖୁନ୍, ଜାଗର ଜାଗର ଟାଇପର ଡିଜାଇନ ମିଲୁଛେ ଆପଣମାନକୁ, ବହୁତ ବଢ଼ିଆ। ଇଟା କେତେ? 6000 ନାଇଁ? 6000। 6000। ଡବଲ ବର୍ଡରର ଯେତ୍କି ଶାଢ଼ୀ ନେବେ ଆପଣମାନକୁ 6000ରେ ମିଲିଯିବା। ଇଟା ଗୁଟେ ଦେଖୁନ୍, ଘର ଘର, କୁଡ଼ିଆ ଘର, ସୂର୍ଯ୍ୟର ଡିଜାଇନ, ହାତୀ ମାନଙ୍କର ଡିଜାଇନ, ନଲକୁଆଁର ଡିଜାଇନ, ବର୍ଡର ବି ଆପଣମାନକୁ ରେଡ୍ କଲରରେ ମିଲୁଛେ। ଦେଖୁନ୍ ଶାଢ଼ୀ, ବହୁତ ହି ସୁନ୍ଦର କଲେକ୍ସନ ଦେଖି ପାରୁଛନ୍ ଆପଣମାନେ, ବହୁତ ବଢ଼ିଆ ଅଛେ। ଆଞ୍ଚଲର, ମାନେ ସରି, ବର୍ଡରର ମଝିରେ ମୟୂର ଆଉ ପଦମ ଫୁଲର ଡିଜାଇନ ମିଲବା। ମୟୂର କି ମିଟୁ ମାନେ ବୋ? ଦେଖୁନ୍, ବହୁତ ବଢ଼ିଆ ଆଞ୍ଚଲ, ବହୁତ ସୁନ୍ଦର ମିଲୁଛେ। ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ପାଉଛନ୍। ମାତ୍ର 6000ରେ ଇ କଲେକ୍ସନ ମିଲୁଛେ ଆପଣମାନକୁ। ତାରପରେ ଦେଖୁନ୍, ଇଟା ଗୁଟେ କଲେକ୍ସନ କୁଠି କୁଠି ଡିଜାଇନରେ ହରିଣ ମାନଙ୍କର ଡିଜାଇନ, ଡବଲ ବର୍ଡରରେ ଶାଢ଼ୀ ମିଲୁଛେ ଆପଣମାନକୁ। ବହୁତ ହି ସୁନ୍ଦର କଲେକ୍ସନ ଦେଖି ପାରୁଛନ୍। ଇଟା ବି 6000ରେ ପାଇଯିବେ ଆପଣମାନେ। ଆଁଚଲ ସାଇଡଟା ବି ଦେଖୁନ୍, ଆପଣମାନକୁ ଆଁଚଲରେ ଚକ୍ରର ଡିଜାଇନ, ତାର ସାଙ୍ଗେ ଶଙ୍ଖର ଡିଜାଇନ ମିଲିଯିବା। ଇଟା ବି 6000ରେ ପାଇପାରବେ ଆପଣମାନେ। ତାରପରେ ଇଟା ଗୁଟେ ଶାଢ଼ୀ ଦେଖୁନ୍, ନର୍ତ୍ତକୀ ମାନଙ୍କର ଡିଜାଇନ, ବଢ଼ିଆ ସୁନ୍ଦର ନର୍ତ୍ତକୀ ମାନଙ୍କର ଡିଜାଇନ ବନା ହେଇଛେ। ଇନୁ ଦେଖୁନ୍, ରାଜହଂସ ଟାଇପର ଡିଜାଇନ ବର୍ଡର ମଝିରେ। ଦେଖୁନ୍, ବର୍ଡର ମଝିରେ ରାଜହଂସ ଟାଇପର ଡିଜାଇନ, ପଦମ ଫୁଲର ଡିଜାଇନ, ଉପରେ ବି ବଢ଼ିଆ ପଦମ ଫୁଲର ଡିଜାଇନ, କୁଟି କୁଟି ଡିଜାଇନ, ନର୍ତ୍ତକୀ ମାନେ ପୁରା ଦେହରେ ମିଲିଯିବେ ଆପଣମାନକୁ। ଇଟା ବି 6000ରେ ପାଇଯିବେ ଆପଣମାନେ। ଆଁଚଲଟା ବି ବହୁତ ବଢ଼ିଆ ହେଇଛେ। ସବୁ ଡବଲ ବର୍ଡର ଶାଢ଼ୀରେ ଆପଣମାନକୁ ବ୍ଲାଉଜ ପିସ୍ ମିଲିଯିବା। ଜାଗର ମଡେଲ ଶାଢ଼ୀ ଦେଖୁନ୍, ଗୁଟେ ନୂଆ କଲର ସାଙ୍ଗେ ବ୍ଲୁ କଲରର ବର୍ଡର ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ଏଟା 6500 ଆସବା। ତାରପରେ ଦେଖୁନ୍, ଡବଲ ବର୍ଡରର ଆଉ ଗୁଟେ କଲେକ୍ସନ ଦେଖୁନ୍ ଆପଣମାନଙ୍କର ଲାଗି ଆସିଗଲା। ଶାଢ଼ୀ ଦେଖୁନ୍, ମସ୍ତ ଡିଜାଇନ, ସୁନ୍ଦର ଡିଜାଇନ ସାଙ୍ଗେ ମିଲୁଛେ। ମାଛ ବର୍ଡରରେ ଡବଲ ବର୍ଡର ଶାଢ଼ୀ, ବଢ଼ିଆ ଲାଗ୍ବା କଲେକ୍ସନ ମାନେ। ଡବଲ ବର୍ଡର ନେବାର୍ କେ ଚାହୁଁଛନ୍ ନୂଆଖାଇ ସ୍ପେଶାଲ ଲାଗି ବେଲେ ଆପଣମାନେ ନେଇ ପାରବେ। ଦେଖୁନ୍, ସୁନ୍ଦର ଡିଜାଇନ ମିଲୁଛେ ଦେହରେ। ତାର ସାଙ୍ଗେ ଦେଖୁନ୍, ଇଆଡ଼େ ସବୁ ପ୍ରକାରର ଶାଢ଼ୀ ଅଛେ। ଇ ଭିତରୁ ବି କେନ୍ସି ଶାଢ଼ୀ ଆପଣମାନକୁ ଯଦି ପସନ୍ଦ ଲାଗୁଛେ, ମାର୍କ କରି କରି ଯଦି ତାକର ହ୍ୱାଟ୍ସଆପ୍ ନମ୍ବରରେ ଦେବେ ବେଲେ ଆପଣମାନକୁ ଫୁଲ୍ ଫଟୋ ମିଲିଯିବା। ଇ ଶାଢ଼ୀର ଯେନ୍ ଦେଖୁଥିଲେ, ଇତାର ଆଁଚଲଟା ଦେଖୁନ୍, ବହୁତ ସୁନ୍ଦର ଡିଜାଇନ। ଇଟା ବି 6000ରେ ମିଲିଯିବା ଆପଣମାନକୁ। କୋଣାର୍କ ସାଙ୍ଗେ ଚକ୍ର, ଚକ୍ର ଉପରେ ମୟୂର ମାନେ ଅଛନ୍ ଆଉ ଚକ୍ରର ତଲେ ପଦମ ଫୁଲ। ଚକ୍ରଟା ଯେନ୍ ଅଛେ ପଦମ ଫୁଲ ଉପରେ ରଖା ହେଇଛେ। ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ, ବହୁତ ସୁନ୍ଦର। ବର୍ଡର ବି ଦେଖୁନ୍ ମୟୂରର ଡିଜାଇନ ମାନଙ୍କର ସାଙ୍ଗେ ମିଲୁଛେ, କେନ୍ତା ସୁନ୍ଦର ଲାଗ୍ବା ଶାଢ଼ୀଟା ଦେଖୁନ୍। ମସ୍ତ କଲର ଅଛେ, ଡବଲ ବର୍ଡର ଅଛେ। ତାର ଆଉ ଗୁଟେ କଲର ବି ଅଛେ, କଫି କଲର, ରେଡ୍ ବର୍ଡର। ଆର ଏଟା ଯେନ୍ ଦେଖୁଥିଲେ ପିଙ୍କ ପର୍ପଲ ଟାଇପର କଲର ଆଉ ବ୍ଲୁ ବର୍ଡର, ଇଟା ବି ଆପଣମାନକୁ 6000ରେ ମିଲବା। ତାରପରେ ଆସିଛେ ଆପଣମାନଙ୍କର ଲାଗି କଫି କଲର ଉପରେ ତାଜମହଲ ଶାଢ଼ୀ, ଉପରେ ନର୍ତ୍ତକୀ ମାନଙ୍କର ଡିଜାଇନ, ନର୍ତ୍ତକୀ ମାନଙ୍କର ତଲେ ସିଂହ ମାନଙ୍କର ଡିଜାଇନ। ଦେଖୁନ୍, ଶାଢ଼ୀଟା ଦେଖୁନ୍, ବହୁତ ସୁନ୍ଦର ମଜାଦାର ଲାଗ୍ବା। କଫି କଲର ଉପରେ ରେଡ୍ ବର୍ଡର, ଇଟା ବି 6000ରେ ମିଲିଯିବା ଆପଣମାନକୁ। ତାରପରେ ଦେଖୁନ୍, ଇହାଦେ ରାମା ଗ୍ରୀନରେ ମୟୂର ମାନଙ୍କର ଡିଜାଇନ, ଶାଢ଼ୀଟା ଆପଣମାନକୁ ଛଅ ବର୍ଡରରେ ମିଲୁଛେ। ଛଅଟା ବର୍ଡରରେ ଶାଢ଼ୀ ପାଇଯିବେ ଆପଣମାନେ। ଦେଖୁନ୍ କେନ୍ତା ସୁନ୍ଦର ଶାଢ଼ୀଟେ ଦେଖିପାରୁଛନ୍, ବଢ଼ିଆ ରହୁଛେ, ନୂଆଖାଇ ଲାଗି ବଢ଼ିଆ ରହେବା। ତଲେ ହାତୀ ମାନଙ୍କର ଡିଜାଇନ, ଗମଲା ଗୁଛା ଗୁଛା ଟାଇପର ଡିଜାଇନ ଆସବା। ଦେଖୁନ୍, ଇଟା କେତେ ଆସୁଛେ? 7000। ଆଚ୍ଛା, 7000, ଛଅ ବର୍ଡର ଆପଣମାନେ 7000 ଟଙ୍କାରେ ପାଇପାରବେ। ଆଁଚଲ ବି ଦେଖୁନ୍, ବହୁତ ସୁନ୍ଦର କାମ ମିଲୁଛେ। ଦେଖୁନ୍, ବହୁତ ସୁନ୍ଦର ବଢ଼ିଆ କାମ ସାଙ୍ଗେ ମିଲିଯିବା ଆପଣମାନକୁ। ତାରପରେ ଦେଖୁନ୍, ଫେର୍ ଗୁଟେ ଡବଲ ବର୍ଡର ନେଇକରି ଆସଲେ, 3D ଟାଇପର ଡିଜାଇନ, 3D ଫୁଲର ଡିଜାଇନ। ବର୍ଡର ମଝିରେ ଦେଖୁନ୍, ଆପଣମାନକୁ ଲହରିଆ ବାନ୍ଧ ଡିଜାଇନର କାମ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର କଲେକ୍ସନ। ଇତାର ରେଟଟା? 6000। ଆଚ୍ଛା, ଇତାର ରେଟଟା ବି ଆପଣମାନକୁ 6000ରେ ମିଲବା। ମାଛର ଆଉ ସୂର୍ଯ୍ୟମୁଖୀ ଫୁଲ ଟାଇପର ଡିଜାଇନର କାମ ମିଲବା ଆଁଚଲରେ। ତାର ସାଙ୍ଗେ ଦେଖୁନ୍, କଫି କଲରରେ ଟେରାକୋଟା ଡିଜାଇନ, ବଢ଼ିଆ ସୁନ୍ଦର ସୁନ୍ଦର କାମ ମିଲୁଛେ ଶାଢ଼ୀରେ। ଆଁଚଲ ସାଇଡଟା ପହଲା ଦେଖୁନ୍ ଆପଣମାନେ, ବାନ୍ଧ ଡିଜାଇନରେ ମସ୍ତ କାମ, ବହୁତ କାମ ମିଲବା ଆଁଚଲରେ, ଫିନିସିଂ କାମ ବି ମିଲବା, ମୟୂର ମାନେ ବି ଅଛନ୍। ପୁରା ଶାଢ଼ୀର ଆଁଚଲଟା ଦେଖୁନ୍, ସରି, ପୁରା ଶାଢ଼ୀର ଦେହଟା ଦେଖୁନ୍, ଏନ୍ତା କିଛି ମିଲୁଛେ ଆପଣମାନଙ୍କର ଲାଗି। ଇଟା ବି 6000ରେ ମିଲିଯିବା। ତାରପରେ ଆପଣମାନଙ୍କର ଲାଗି ନେଇକରି ଆସିଛନ୍ ଶାଢ଼ୀ, ଦେଖୁନ୍, ଆଠଟା ବର୍ଡରରେ, ଆଠ ବର୍ଡର ବାଲା ଶାଢ଼ୀ। ଦେଖୁନ୍, ନର୍ତ୍ତକୀ ମାନଙ୍କର ଡିଜାଇନ ଦେଖୁନ୍, ଚାରଟା ନର୍ତ୍ତକୀର ଡିଜାଇନ ମିଲବା ଆଁଚଲରେ, ଆଠଟା ଚକର ଡିଜାଇନ ମିଲବା, ବଢ଼ିଆ ସୁନ୍ଦର ଫୁଲ ଫୁଲ ଡିଜାଇନ ସାଙ୍ଗେ ମିଲୁଛେ। ଶାଢ଼ୀ ଦେଖୁନ୍, ଡବଲ କଲରରେ ଆସବା, ଲାଇଟ କଲର ଅଛେ, ବ୍ଲୁ କଲର ଅଛେ କାମ, ତାରପରେ ମେରୁନ୍ କଲର ଆଉ କଫି କଲରରେ ବର୍ଡର ମିଲବା। ଦେଖୁନ୍ ଆପଣମାନକୁ ମାଛ ବର୍ଡର, ଇଟା କେତେ ଆସବା? 7000 ଆସବା। 7000 ଟଙ୍କାରେ ମିଲି ପାରବା ଶାଢ଼ୀଟା ଆପଣମାନକୁ। ଇଟା ଦେଖୁନ୍, ଡୁଏଲ ଟୋନ୍ କଲରରେ ମୟୂର ମାନଙ୍କର ଦେଖୁନ୍ କେତେ ସୁନ୍ଦର ଡିଜାଇନ ବନା ହେଇଛେ। ଶାଢ଼ୀଟା ଆପଣମାନକୁ ଦେଖୁନ୍ ଛଅଟା ଧଡ଼ିରେ ମିଲୁଛେ। ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ, ଡିଜାଇନ ବି ବହୁତ ସୁନ୍ଦର ଅଛେ। ତଲେ ବାନ୍ଧ ଡିଜାଇନ ଆଉ ଉପରେ ସପ୍ଟା ଡିଜାଇନ, ଫେର୍ ବାନ୍ଧ ଡିଜାଇନ, ଉପରେ ବି ଦେଖୁନ୍ ବହୁତ ଡୁଏଲ ଟୋନ୍ କଲରରେ, ଆଉ ଉପରେ ଦେଖୁନ୍ ଟେରାକୋଟା ଡିଜାଇନ ବି ମିଲୁଛେ। ଦେଖୁନ୍ ଆପଣମାନକୁ, ଇଟା କେତେ ଆସୁଛେ? 7500। ମାତ୍ର 7500। ଏତ୍କି ବଡ଼ ସୁନ୍ଦର ମୟୂରର ଡିଜାଇନ ସାଙ୍ଗେ ପାଉଛନ୍ ଆପଣମାନେ, ବହୁତ ବଢ଼ିଆ। ତାରପରେ ଦେଖୁନ୍, ଇଟା ଗୁଟେ କଲେକ୍ସନ ଆପଣମାନଙ୍କର ଲାଗି ଆସିଛେ। ବର୍ଡର ଦେଖୁନ୍ ଶାଢ଼ୀର, ମସ୍ତ ଲାଗୁଛେ ବର୍ଡର, ମାଛ ବର୍ଡର, ବ୍ୟାକଗ୍ରାଉଣ୍ଡ ରେଡ୍ ଅଛେ, ଡବଲ ସପ୍ଟା ଅଛେ, ଉପରେ ବି ଦେଖୁନ୍ ବହୁତ ସୁନ୍ଦର କାମ ମିଲୁଛେ, ବହୁତ ବଢ଼ିଆ କାମ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ। ଇଟା କେତେ ଆସବା? 7800। 7800ରେ ମିଲି ପାରବା। ଦେଖୁନ୍, ଆପଣମାନେ ଇ ସବୁ କଲେକ୍ସନ ଯଦି ଭିଡିଓ ଦେଖିକରି ଘରକେ ଆସିକରି ନେବା ଲାଗି ଚାହୁଁଛନ୍ ବେଲେ ବି ନେଇ ପାରବେ। ଯଦି ଘରେ ଥାଇକରି ଆରାମସେ ନିଶ୍ଚିନ୍ତ ହିସାବେ ଅନଲାଇନ ବି ମଗାବା ଲାଗି ଚାହୁଁଛନ୍ ବେଲେ ବି ମଗେଇ ପକାବେ। ଆଉ ଭିଡିଓ ଦେଖୁନ୍ ସାର୍, ଆପଣମାନେ ଅର୍ଡର କରୁନ୍, ଇ ସବୁ କଲେକ୍ସନ ନେଲେ ଷ୍ଟକ୍ ଆଉଟ୍ ହେଇଯିବା, ଜଲଦି ଜଲଦି ଅର୍ଡର କରି ପାରବେ। ଦେଖୁନ୍, ଇଟା ଗୁଟେ ଶାଢ଼ୀ ଦେଖୁନ୍, କେନ୍ତା ବଢ଼ିଆ ସୁନ୍ଦର କଲର ସାଙ୍ଗେ, ପିଙ୍କ କଲର ଟାଇପର କଲର, ଉପରେ ରେଡ୍ କଲର, ଆଉ ତଲେ ସପ୍ଟା ବର୍ଡର, ତଲେ ଚାରଟା ବର୍ଡର, ଉପରେ ଦୁଇଟା ବର୍ଡର, ଆଉ ଆଉ ତଲେ ଡବଲ ସପ୍ତା ବାନ୍ଧ ଡିଜାଇନ, ଉପରେ ବର୍ଡର ମଝିରେ ସପ୍ତା ଡିଜାଇନ ଅଛେ, ବର୍ଡର ମଝିରେ ବାନ୍ଧ ଡିଜାଇନ ଅଛେ। ଦେଖୁନ୍, ବହୁତ ବଢ଼ିଆ। ଏଥିରେ ବି ମୟୂର ମାନଙ୍କର ଡିଜାଇନ ଅଛେ, ଉପରେ ଟେରାକୋଟା ଡିଜାଇନ। ଇଟା କେତେ ଆସୁଛେ? 8500। 8500। ଶାଢ଼ୀଟା ଛଅ ଧଡ଼ିରେ ମିଲବା। ଆଞ୍ଚଲ ଦେଖୁନ୍, କେତେ ବଡ଼ ଲମ୍ବା ଚଉଡ଼ା ଆଞ୍ଚଲ ମିଲୁଛେ ଆପଣ। ତ ଏଇଟା ଗୋଟେ କଲେକ୍ସନ ଦେଖୁନ୍, ଲାଇଟ୍ କଲର ଉପରେ ଅଛେ। ଦେଖୁନ୍, ମେହେନ୍ଦି କଲରରେ ଆପଣମାନଙ୍କୁ ଆଞ୍ଚଲ ମିଲବା। ଆଉ ଆଞ୍ଚଲଟା ଯେନ୍ ଅଛେ ପୁରା ଦେହ ସାଙ୍ଗେ ମ୍ୟାଚିଂ ଅଛେ। ଦେଖୁନ୍, ଶାଢ଼ୀଟା କେତେ ଲମ୍ବା ଚଉଡ଼ା ଲାଗୁଛେ। ଦେଖୁନ୍, ବ୍ଲାଉଜ ପିସ୍ ବି ମିଲବା ଶାଢ଼ୀରେ ଆପଣମାନଙ୍କୁ। ଏଇଟା ଦେଖୁନ୍, ଟିକେ କମ୍ ରେଞ୍ଜରେ ଅଛେ। ଦେଖୁନ୍, ଶାଢ଼ୀଟା ବହୁତ ବଢ଼ିଆ ରହେବା। ଏଇଟା କେତେ ହେବା? 3600। 3600 ଟଙ୍କାରେ ଏଇ ଶାଢ଼ୀଟା ପାଇପାରବେ। ଲାଇଟ୍ କଲର ଦେଖୁନ୍, ଆଉ ଗୁଟେ ଶାଢ଼ୀ ସେଇ ସେମ୍ ପ୍ୟାଟର୍ନରେ ଅଛେ, ଏଇଟା ବି 3600ରେ ମିଲବା। ଏଇଟା ବି ଦେଖୁନ୍, କଲର ଦେଖୁନ୍, ସବୁ ଟିକେ ଟିକେ ଚେଞ୍ଜ ହଉଛେ। ଦେଖୁନ୍, ଏଇଟା ବି 3600ରେ ମିଲବା। ତାରପରେ ଗୁଟେ ଦେଖୁନ୍, ଏଇଟା ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ବଢ଼ିଆ ଅଛେ। 4000 ଆସବା। 4000 ଟଙ୍କାରେ ଆସବା। ଏଇ ସବୁ ଶାଢ଼ୀ ମାନକେ ବ୍ଲାଉଜ ପିସ୍ ମିଲିଯିବା ଆପଣମାନଙ୍କୁ। ଆଞ୍ଚଲଟା ବି ଦେଖୁନ୍, ଏନ୍ତା ସୁନ୍ଦର ଆଞ୍ଚଲ ପାଇଯିବେ ଆପଣମାନେ। ଦେଖୁନ୍, ବହୁତ ବଢ଼ିଆ। ଦେଖୁନ୍, ପୁରା ଦେହଟା ଦେଖଲେ ଏନ୍ତା ମିଲବା। କପଡ଼ା ସବୁ ଶାଢ଼ୀର ଫାଇନ୍ କ୍ୱାଲିଟିର କପଡ଼ା ଆସବା। ତାରପରେ ଦେଖୁନ୍, ଏଇଟା ଗୁଟେ ଆପଣମାନଙ୍କର ଲାଗି ଆସିଛେ। ଏଇଟା ବି ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ, ହାତୀର ଡିଜାଇନ ଅଛେ, ଦେହଟା ପ୍ଲେନ୍ ଅଛେ, ଆଉ ପରଭା ଟାଇପର ଡିଜାଇନ ଅଛେ। ଦେଖୁନ୍, ରେଡ୍ କଲର ପ୍ଲେନ୍ ବର୍ଡର। ଏ ସବୁ ପେପର ଡିଜାଇନ ଶାଢ଼ୀ ମାନେ କପଡ଼ା ପୁରା 120 120 ଆସି। ଏ ଯେତ୍କି ଶାଢ଼ୀ ଦେଖୁଛନ୍, ସବୁ କପଡ଼ା ଫାଇନ୍ କ୍ୱାଲିଟିର ଆସବା। ଏଇଟା କେତେ ଆସବା? 3500। 3500 ଟଙ୍କା। ବହୁତ ବଢ଼ିଆ, ବହୁତ ସୁନ୍ଦର। ଆଞ୍ଚଲ ବି ଦେଖୁନ୍, ବହୁତ ବଢ଼ିଆ ଫୁଲ ଫୁଲ ଡିଜାଇନ ସାଙ୍ଗେ ମିଲିଯିବା ଆପଣମାନଙ୍କୁ। 18ଟା ଫୁଲର ଡିଜାଇନ ଅଛେ। ତାର ବ୍ଲାକ୍ କଲର ଗୁଟେ ଶାଢ଼ୀ ଦେଖୁନ୍, ତାର ସେମ୍ ପ୍ୟାଟର୍ନରେ ମିଲିଯିବା ଆପଣମାନଙ୍କୁ। ଏଇଟା ଗୁଟେ କଲେକ୍ସନ ଦେଖୁନ୍, ଅରେଞ୍ଜ, ବ୍ଲାକ୍ ଆଉ ଲାଇଟ୍ କଲରରେ ଡିଜାଇନ ଅଛେ। ବହୁତ ବଢ଼ିଆ ଲାଗବା ଏଇ ଶାଢ଼ୀଟା ବି। ଆଞ୍ଚଲଟା ଦେଖୁନ୍, ଇ ଶାଢ଼ୀର ଆଞ୍ଚଲଟା ଦେଖୁନ୍, ଟିକେ ୟୁନିକ୍ ଅଛେ, ଅଲଗା ଲାଗୁଛେ। ଦେଖୁନ୍, ବହୁତ ବଢ଼ିଆ ଅଛେ। ଏଇଟା କେତେ ହେବା କି? 3000 ଆସବା। ଆଚ୍ଛା, 3000 ଟଙ୍କାରେ ମିଲବା, ବ୍ଲାଉଜ ପିସ୍ ସାଙ୍ଗେ ମିଲବା। ଏଇଟା ଦେଖୁନ୍, ହାଫ୍ ହାଫ୍ ଡିଜାଇନରେ ବର୍ଡର ବାଲା ଶାଢ଼ୀ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ। ସୁପାରୀ ଫୁଲ ବର୍ଡରରେ ମିଲୁଛେ ଶାଢ଼ୀ ଆପଣମାନଙ୍କର ଲାଗି। ଦେଖୁନ୍, ପୁରା ଶାଢ଼ୀଟା ଦେଖୁନ୍, ବ୍ଲାଉଜ ପିସ୍ ବି ମିଲବା, ହାଫ୍ ହାଫ୍ ଡିଜାଇନ। ଆଞ୍ଚଲଟା ଦେଖମା ଇତାର, ଆଞ୍ଚଲଟା ଦେଖୁନ୍, ଖୁଶ ହେଇଯିବେ ଦେଖିକରି, ବଢ଼ିଆ ଲାଗବା ଆଞ୍ଚଲଟା। ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ମିଲବା। ଦେଖୁନ୍, ବହୁତ ବଢ଼ିଆ ଗର୍ଜିୟସ୍ ଶାଢ଼ୀଟେ ଦେଖିପାରୁଛନ୍ ଆପଣମାନେ। ଇତାର ପ୍ରାଇସ୍ 4000 ଆସବା। ଆଚ୍ଛା, 4000 ଟଙ୍କାରେ ପାଇପାରବେ ଆପଣମାନେ। ଆଉ ଗୁଟେ ଦେଖୁନ୍, ଇଟା ବର୍ଡର ବାଲା ଡିଜାଇନ, ପ୍ଲେନ୍ ବର୍ଡର ଅଛେ, ବର୍ଡର ଉପରେ ବର୍ଡର ବାଲା ଡିଜାଇନ, କଫି କଲରରେ, ମଝିରେ ମଲ୍ଟି କଲରର କାମ ମିଲବା ଆପଣମାନଙ୍କୁ। ଦେଖୁନ୍, ଗୋଲ ଗୋଲ ଫୁଲ ଫୁଲ ଡିଜାଇନ, ତାର ସାଙ୍ଗେ କୁଠି କୁଠି ଡିଜାଇନ ବି ମିଲବା। ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର ଶାଢ଼ୀ ଦେଖିପାରୁଛନ୍ ଆପଣମାନେ। ଆଞ୍ଚଲଟା ବି ଦେଖୁନ୍, ଏନ୍ତା ଆପଣମାନଙ୍କର ଲାଗି ମିଲୁଛେ। ଇଟା କେତେ ହେବା? 3500। 3500ରେ ମିଲି ପାରବା ଇ ଶାଢ଼ୀଟା। ତାରପରେ ଦେଖୁନ୍, ବର୍ଡର ବାଲା ହାଫ୍ ହାଫ୍ ଡିଜାଇନ, ସପ୍ଟା ଡିଜାଇନରେ ଦେଖୁନ୍ ଗୁଟେ ନେଇକରି ଆସିଛନ୍। ହାଫ୍ ତ ନୁହେଁ, ତିନିଟା ଭାଗରେ କଲର ଅଛେ। ଉପରେ କଫି କଲରରେ ଦେଖୁନ୍, ମୟୂର ଚୁଲର ଡିଜାଇନ ଅଛେ। ଦେଖୁନ୍, ବହୁତ ବଢ଼ିଆ। ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ପାଉଛନ୍ ଆପଣମାନେ। ବ୍ଲାଉଜ ପିସ୍ ବି ମିଲବା ଇ ଶାଢ଼ୀରେ। ଏଟା କେତେ ହେବା? 3800। ଆଚ୍ଛା, ମାତ୍ର 3800 ଟଙ୍କାରେ ଇ କଲେକ୍ସନ ପାଇପାରବେ ଆପଣମାନେ। ଗୋଟେ ଶାଢ଼ୀ ଦେଖୁନ୍, ବହୁତ ବଢ଼ିଆ ରହେବା କଲେକ୍ସନ। ଡବଲ ବର୍ଡର ଅଛେ, ଛୋଟ ଛୋଟ ବର୍ଡର, ତଲେ ବି ସପ୍ଟା ଡିଜାଇନ, ମଝିରେ ବି ସପ୍ଟା ଡିଜାଇନ, ଉପରେ ବି ସପ୍ଟା ଡିଜାଇନ। ଆଉ ୟେଲୋ କଲରରେ ଅଛେ ଶାଢ଼ୀ, ମଝିରେ ଫେରା ମାନଙ୍କର ଡିଜାଇନ, ଦେଉଲି ଟାଇପର ଡିଜାଇନ। ଆଉ ଇ ଯେନ୍ ୟେଲୋ କଲର ଦେଖୁଛନ୍ ଆପଣମାନେ, ଭାବୁଥିବେ ପ୍ଲେନ୍ ଅଛେ, ଗୁଟେ ଛୋଟ ଛୋଟ ହ୍ୱାଇଟ୍ ହ୍ୱାଇଟ୍ କଲରର ଡିଜାଇନ ବି ଅଛେ ମଝିରେ, ବଢ଼ିଆ ରହେବା। ଆଞ୍ଚଲ ସାଇଡଟା ଦେଖୁନ୍, ଏନ୍ତା ଫୁଲ ଫୁଲ ଡିଜାଇନ ସାଙ୍ଗେ ମିଲୁଛେ, ବହୁତ ବଢ଼ିଆ ଶାଢ଼ୀଟେ ଏଇଟା ଦେଖିପାରୁଛନ୍ ଆପଣମାନେ। ବ୍ଲାଉଜ ପିସ୍ ନାଇଁ ଆସେ ଇ ଶାଢ଼ୀରେ। ବ୍ଲାଉଜ ପିସ୍ ନାଇଁ ଆସେ ନା? ନାଇଁ, ବ୍ଲାଉଜ ପିସ୍ ନାଇଁ ଆସେ। ଆଚ୍ଛା, ଇ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ। କେତେ ପଡ଼ବା ଏଇଟା? 4000 ଟଙ୍କା। ଆଚ୍ଛା, 4000 ଟଙ୍କାରେ ମିଲବା। ଏଇଟା ଗୋଟେ ଶାଢ଼ୀ ଦେଖୁନ୍, ବହୁତ ସୁନ୍ଦର ଲାଗବା, ଅରେଞ୍ଜ କଲର ଟାଇପର ଡିଜାଇନ। ଦେଖୁନ୍, କଫି କଲର ବର୍ଡରରେ ମିଲୁଛେ ଶାଢ଼ୀ ଆପଣମାନଙ୍କର ଲାଗି। ଘର ଘରର ଡିଜାଇନ ଅଛେ ଦେଖୁନ୍, ତାର ସାଙ୍ଗେ ଦେଖୁନ୍, ନଡ଼ିଆ ଗଛର ଡିଜାଇନ ବି ମିଲୁଛେ ଦେଖୁନ୍। ଏଇଟା କେତେ ଆସବା? 4000 ଟଙ୍କା ଆସବା। 4000 ଟଙ୍କା। ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆଇବା, 4000 ଟଙ୍କାରେ ମିଲବା, କଫି କଲରର ବର୍ଡର ବି ମିଲୁଛେ ଦେଖୁନ୍ ଆପଣମାନଙ୍କୁ। ଆଉ ଗୋଟେ କଲେକ୍ସନ ଦେଖୁନ୍ ଆପଣମାନଙ୍କର ଲାଗି ଆସିଛେ, ଏଇଟା ବହୁତ ବଢ଼ିଆ, ବହୁତ ସୁନ୍ଦର କଲେକ୍ସନ। 3D ଟାଇପରେ କାମ ଅଛେ, ସପ୍ଟା ଅଛେ, ସପ୍ଟା ଏକ ଦୁଇ ତିନ୍ ଜାଗାରେ ଅଛେ, ସପ୍ଟା ଏକ ଦୁଇ ତିନ୍ ଜାଗାରେ ଅଛେ। ଦେଖୁନ୍, ବହୁତ ବଢ଼ିଆ ମାଛର ଡିଜାଇନ ଯେନ୍ ଅଛେ ଆଉ ଠିକରି ଠିକରି ଫୁଲର ଡିଜାଇନ ଯେନ୍ ଅଛେ, ଇ ଜାଗାଟା ମାନକୁ ଆପଣଙ୍କୁ 3D କଲରରେ ମିଲବା। ଦେଖୁନ୍, ପୁରା ଶାଢ଼ୀଟା ଦେଖି ନଉନ୍, ଏନ୍ତା କିଛି ମିଲୁଛେ ଆପଣମାନଙ୍କୁ, ବହୁତ ବଢ଼ିଆ। ଏଇଟା କେତେ ଆସବା କି? 5700। 5700ରେ ମିଲବା ଶାଢ଼ୀ ଆପଣମାନଙ୍କୁ ଲାଗି। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ। ତାରପରେ ଆଉ କିଛି ବି ଶାଢ଼ୀ ଯଦି ଦରକାର ପଡ଼ବା, ଆପଣମାନେ ଆସିକରି ନେଇପାରବେ। ଏଇନୁ ବି ଦେଖୁନ୍ ଡିସପ୍ଲେ ହଉଛେ, ଡିସପ୍ଲେର ବି ଶାଢ଼ୀ ମାନେ ମିଲିଯିବା ଆପଣମାନଙ୍କୁ, ସଠିକ ଦାମ, ଉଚିତ ଦାମରେ ମିଲିଯିବା ନୂଆଖାଇ ସ୍ପେଶାଲ ଲାଗି। ଆଉ ଆପଣମାନଙ୍କୁ ଇହାଚିନି ଆମେ ଦେଖାମୁ ପାଟର କଲେକ୍ସନ। ପହଲା ଦେଖୁନ୍, ଟିସୁର ବାହାର କରିକି ଆନଲେନ ଆପଣମାନଙ୍କର ଲାଗି। ଟିସୁର ପାଟ ଦେଖୁନ୍, ଏଇଟା କେନ୍ତା ମସ୍ତ ଲାଗୁଛେ ଦେଖୁନ୍, ବହୁତ ବଢ଼ିଆ। କଫି କଲରରେ ଅଛେ ଦେଖୁନ୍, କଫି କଲର ସାଙ୍ଗେ ରାନୀ ପିଙ୍କ କଲରରେ ଅଛେ ଶାଢ଼ୀଟା। ଦେଖୁନ୍, ଆପଣମାନଙ୍କର ଲାଗି ବହୁତ ବଢ଼ିଆ କଲର ରହବା। ଆଞ୍ଚଲ ବି ଦେଖୁନ୍, ଆପଣମାନଙ୍କୁ ବୋଇତର ଡିଜାଇନ ମିଲୁଛେ। ଦେଖୁନ୍, ବୋଇତର ଡିଜାଇନ ଦେଖୁନ୍, ମନ୍ଦିର ଡିଜାଇନ ସାଙ୍ଗେ ଟେରାକୋଟା ପୁତଲିର ଡିଜାଇନ ସାଙ୍ଗେ ବୋଇତର ଡିଜାଇନ ସବୁଆଡ଼େ ମିଲବା ଆପଣମାନଙ୍କୁ। ଦେଖୁନ୍, ଶାଢ଼ୀଟା ମସ୍ତ ରହେବା, ଶାଢ଼ୀର କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍, ଫୁଲ ଟିସୁ ଉପରେ ଅଛେ ଏଇଟା। ଏଇଟା କେତେ ଆସୁଛେ? 21,500। 21,500ରେ ଏଇ କଲେକ୍ସନ ପାଇପାରବେ। ତାରପରେ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ ନର୍ତ୍ତକୀ ବାଲା ଡିଜାଇନ। ଦେଖୁନ୍, ହାତୀମାନଙ୍କର ଡିଜାଇନ, ଚକ୍ର ଡିଜାଇନ, ନର୍ତ୍ତକୀମାନଙ୍କର ଡିଜାଇନ ଉପରେ। ଶାଢ଼ୀର ଉପର ଭାଗରେ ଦେଖୁନ୍, ଆପଣମାନଙ୍କୁ ସିଂହର ଡିଜାଇନ ମିଲୁଛେ, ତାର ସାଙ୍ଗେ ଗ୍ରୀନ କଲର ବର୍ଡର। ଆଉ ଶାଢ଼ୀଟା ଦେଖୁନ୍, ପିଙ୍କ କଲର ସାଙ୍ଗେ ଅଛେ, ଫୁଲ ଟିସୁରେ ଅଛେ ଏଇଟା। ଆପଣମାନଙ୍କର ଲାଗି ଫୁଲ ଟିସୁରେ ମିଲବା। ବ୍ଲାଉଜ ପିସ୍‌ଟା ଯେନ୍ ଆସବା, ତାର ଅରିଜିନାଲରେ ଆସବା। ଆଞ୍ଚଲଟା ଦେଖୁନ୍, ଗ୍ରୀନ କଲରରେ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର। ଇଟା କେତେ ଆସୁଛେ? 22,000। ଆଚ୍ଛା, 22,000 ଟଙ୍କାରେ ମିଲି ପାରବା ଫୁଲ ଟିସୁ ଶାଢ଼ୀ ଆପଣମାନଙ୍କର ଲାଗି। ଆହୁରି ବି ଦେଖୁନ୍, ଫୁଲ ଟିସୁ ମାନେ ଅଛେ ଇନୁ। ବ୍ଲୁ କଲର ଉପରେ ଟେରାକୋଟା ଡିଜାଇନ ସାଙ୍ଗେ ଦେଖୁନ୍, ମିଲୁଛେ ଆପଣମାନଙ୍କର ଲାଗି ବହୁତ ହି ସୁନ୍ଦର କଲେକ୍ସନ। ବର୍ଡର ଦେଖୁନ୍, ଆପଣମାନଙ୍କର ଲାଗି ପିଙ୍କ, ରାନୀ ପିଙ୍କ କଲରରେ ମିଲୁଛେ। ଆଞ୍ଚଲଟା ବି ଦେଖୁନ୍, ପିଙ୍କ କଲରରେ ମିଲୁଛେ ଆପଣମାନଙ୍କର ଲାଗି, ବହୁତ ବଢ଼ିଆ। ଏ ସବୁ ଶାଢ଼ୀ ଫୁଲ ଟିସୁ ଉପରେ ଦେଖୁଛନ୍। ଶାଢ଼ୀଟା ଫୁଲ ଟିସୁଟା ମୋବାଇଲରେ ଯେନ୍ ସାଇନିଂ ହଉଛେ, ଡିଜାଇନ ମାନେ ଟିକେ ଜଣା ନାଇଁ ପଡ଼େ। ଆପଣମାନେ ପାଖକେ ଆସଲେ, ଘରକେ ଆସଲେ ଦେଖିପାରବେ। ଟେରାକୋଟାର ସୁନ୍ଦର ସୁନ୍ଦର ଡିଜାଇନ ବି ମିଲୁଛେ। ଦେଖୁନ୍, ବହୁତ କାମ ହେଇଛେ ଶାଢ଼ୀରେ। ମାଛ ଧଡ଼ି ଅଛି। ମାଛ ଧଡ଼ି ବି ମିଲବା ଆପଣମାନଙ୍କୁ। ଏଇଟା କେତେ ଆସବା? 22,000। 22,000ରେ ମିଲବା। ତାରପରେ ପାଟର କଲେକ୍ସନ ଦେଖୁନ୍, କେତେ ଭରପୁର ମାତ୍ରାରେ ଅଛେ। ଦେଖୁନ୍, ଲାଇନରେ ଦେଖୁନ୍, 8ଟା 10ଟା ଲେଖା ଅରିଜିନାଲ ପାଟ ରଖା ହେଇଛେ, ପୁରା ଷ୍ଟକ୍ ରଖା ହେଇଛେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ। ତ ଇହାଚିନି ଦେଖୁନ୍, ଆପଣମାନେ ଫୁଲ ଟିସୁ ତ ଦେଖିଲେ, ଇହାଦେ ଦେଖମା ଆମେ ହାଫ୍ ଟିସୁର କଲେକ୍ସନ। ହାଫ୍ ଟିସୁରେ ବି ଦେଖୁନ୍, ଆପଣମାନଙ୍କର ଲାଗି ବଢ଼ିଆ ବଢ଼ିଆ କଲେକ୍ସନ ମିଲବା। ବେବି ପିଙ୍କ କଲର ସାଙ୍ଗେ ବ୍ଲୁ କଲରରେ ଦେଖୁନ୍ ଆଞ୍ଚଲ ଆସବା, ବର୍ଡର ବି ଟିସୁ, ଦେହଟା ଅରିଜିନାଲରେ ଆସବା, ଆଞ୍ଚଲ ଆଉ ବର୍ଡର ଟିସୁରେ ଆସବା। ହାଫ୍ ଟିସୁ ଏ, ହାଫ୍ ଟିସୁରେ ଅଛେ ଶାଢ଼ୀଟା। ଦେଖୁନ୍, ଏଇଟା କେତେ ଆସୁଛେ? 17,000। ଆଚ୍ଛା, 17,000 ଟଙ୍କାରେ ଏଇଟା ମିଲି ପାରବା ଆପଣମାନଙ୍କୁ ହାଫ୍ ଟିସୁ ଶାଢ଼ୀ। ଆହୁରି ବି ଦେଖୁନ୍ କଲେକ୍ସନ, ଦେଖୁନ୍ କେତେ କଲେକ୍ସନ, ଦେଖୁନ୍ ଭରି ଭରି କରି ଅଛେ କଲେକ୍ସନ। ମିଲନ ସପ୍ଟା ଡିଜାଇନ, ସପ୍ଟା ଡିଜାଇନ, ସବୁ କିଛି ଡିଜାଇନ ପାଇଯିବେ। ଇଟା ଦେଖୁନ୍, ହାଫ୍ ଟିସୁରେ ଅଛେ ଶାଢ଼ୀଟା। ମାଛ ଧଡ଼ି। ମାଛ ଧଡ଼ିରେ ଅଛେ, ତାର ସାଙ୍ଗେ ଦେଖୁନ୍, ବର୍ଡର ଡିଜାଇନ ଅଛେ। ଦେଖୁନ୍, ବର୍ଡର ଉପରେ ଡିଜାଇନ ଅଲଗା ଆସୁଛେ ଦେଖୁନ୍। ଆଉ ଟେରାକୋଟାର ଡିଜାଇନ ଦେଖୁନ୍, ଟେରାକୋଟାରେ ପୁରା ମସ୍ତ ଫୁଲର ଡିଜାଇନ, ଉପରେ ହାତୀମାନଙ୍କର ଡିଜାଇନ, ତଲେ ବି ହାତୀମାନଙ୍କର ଡିଜାଇନ, ବଢ଼ିଆ ରହେବା କଲେକ୍ସନ। ଦେଖୁନ୍, ବହୁତ ସୁନ୍ଦର ରହେବା ଏଇଟା। ଏଇଟା କେତେ ରହେବା? 18,000। ବର୍ଡର ଆଉ ଆଞ୍ଚଲ ଆପଣମାନଙ୍କୁ ଟିସୁରେ ମିଲବା, ଦେହଟା ଅରିଜିନାଲରେ ମିଲବା। 18,000 ଟଙ୍କାରେ ମିଲବା ଏଇ ଶାଢ଼ୀଟା ଆପଣମାନଙ୍କର ଲାଗି। ତାରପରେ ଦେଖମା ବ୍ଲୁ କଲର ଉପରେ ଶାଢ଼ୀ। ଦେଖୁନ୍, ବ୍ଲୁ କଲରରେ ଦେଖୁନ୍, ସେଇ ବର୍ଡର ଡିଜାଇନ ଇଟା ଦେଖୁଛନ୍ ଆପଣମାନେ ଅରିଜିନାଲରେ। ପିଙ୍କ କଲର, ରାନୀ ପିଙ୍କ କଲର, ଆଞ୍ଚଲ ବି ଦେଖୁନ୍ ପିଙ୍କ କଲରରେ ମିଲୁଛେ। ଦେଖୁନ୍, ବହୁତ ବଢ଼ିଆ, ବହୁତ ସୁନ୍ଦର, ଦେହଟା ବହୁତ ସୁନ୍ଦର କାମ ହେଇଛେ ବ୍ଲୁ କଲର ଉପରେ। ଦେଖମା, ଦେଖୁନ୍ କେନ୍ତା ସୁନ୍ଦର ନର୍ତ୍ତକୀ ମାନେ ମାଠିଆ ଧରିଛନ୍, ଉପରେ ମୟୂର ମାନଙ୍କର ଡିଜାଇନ, ଉପରେ ଗୁଟେ ବଢ଼ିଆ ସୁନ୍ଦର ଡିଜାଇନଟେ ଅଛେ, ଚକ୍ର ଡିଜାଇନ ଥାଇକିରି ତଲେ ଉପରେ ଟେରାକୋଟାର ଡିଜାଇନ ଅଛେ। ଦେଖୁନ୍, ଏଇଟା କେତେ ଆସବା? 15,000। ଆଚ୍ଛା, 15,000ରେ ମିଲୁଛେ, ଅରିଜିନାଲ ପାଟ ଅଛେ ଏଇଟା, ଦେଖୁଛନ୍ ଆପଣମାନେ। ତାର ସାଙ୍ଗେ କଟନର ଭେରାଇଟି ବି ତ ଏତ୍କି ଅଛେ, ଦେଖିପାରୁଛନ୍ ଆପଣମାନେ। ଇଆଡ଼େ ଦେଖୁନ୍, ମିକ୍ସ ପାଟର କଲେକ୍ସନ ମିଲିଯିବା। ଇହାଦେ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ ଗୁଟେ ବଢ଼ିଆ ସୁନ୍ଦର ଶାଢ଼ୀଟେ। ଏଇଟା ବି ଟିସୁ ହେ, ହାଫ୍ ଟିସୁରେ ଅଛେ। ଦେଖୁନ୍, ଦେଖୁନ୍, ମସ୍ତ ଅଛେ ଆଞ୍ଚଲଟା, ଆଉ ବର୍ଡରଟା ବି ବଢ଼ିଆ ଅଛେ। ବର୍ଡର ଉପରେ ବି ବର୍ଡର ଡିଜାଇନ ବନା ହେଇଛେ। ଦେଖୁନ୍, କଲର ଦେଖୁନ୍, ଗୁଟେ ୟୁନିକ୍ କଲର ବାହାରୁଛେ। ଦେଖୁନ୍, ବହୁତ ହି ସୁନ୍ଦର ରହେବା। କୁଠି କୁଠି ଡିଜାଇନରେ ମୟୂର ମାନଙ୍କର ଡିଜାଇନ ବି ମିଲୁଛେ। ଦେଖୁନ୍, ଏଇଟା କେତେ ଆସବା? 16,500। ଆଚ୍ଛା, 16,500ରେ ମିଲବା ଇ କଲେକ୍ସନଟା ଆପଣମାନଙ୍କର ଲାଗି। ତାରପରେ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ ଜିନା ପାଟ। ଦେଖୁନ୍, ଜିନା ପାଟ ଅଛେ। ଦେଖୁନ୍, ବେବି ପିଙ୍କ ସାଙ୍ଗେ ବ୍ଲୁ କଲରରେ ଦେଖୁନ୍, ବହୁତ ବଢ଼ିଆ ବ୍ଲୁ କଲରରେ ବର୍ଡର ମିଲୁଛେ, ଦେହରେ ଟେରାକୋଟା ଡିଜାଇନ। ଜିନା ପାଟ କହିଲେ ପୁରା ଫେମସ ପାଟ ହେ, ଆପଣମାନେ ଜାନି ପାରୁଥିବେ। ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର। ଏଇଟା କେତେ ଆସୁଛେ? 13,500। ଆଚ୍ଛା, 13,500ରେ ମିଲବା ଇ କଲେକ୍ସନଟା ଆପଣମାନଙ୍କୁ। ତାର ଜିନା ପାଟର ଦେଖୁନ୍, ଆଉ ଗୁଟେ କଲେକ୍ସନ ଏଇଟା ଆପଣମାନଙ୍କର ଲାଗି। ଦେଖୁନ୍, ସ୍କାଏ କଲରରେ ଏଇଟା ମେରୁନ୍ ବର୍ଡର, ସ୍କାଏ କଲରରେ ମେରୁନ୍ ବର୍ଡର ଆଉ ଆଞ୍ଚଲ ବି ମେରୁନ୍। ସେଇ ଜିନା ପାଟ, ଫେମସ ପାଟ, ଆପଣମାନେ ଦେଖିପାରୁଛନ୍। ଏଇଟା ଦେଖୁନ୍, ସ୍କାଏ କଲରରେ ବନା ହେଇଛେ। ଏଇଟା ବି 13,500ରେ ମିଲବା ଦେଖୁନ୍ ଆପଣମାନଙ୍କର ଲାଗି। ତାରପରେ ଦେଖୁନ୍, ଲାଇଟ୍ କଲରରେ ବହୁତ ହି ସୁନ୍ଦର ଶାଢ଼ୀଟେ ଦେଖୁଛନ୍, ପାଟ ଶାଢ଼ୀ, ଫୁଲ ଅରିଜିନାଲରେ ଅଛେ। ଦେଖୁନ୍, ଲାଇଟ୍ କଲର, ସବୁ ଲାଇଟ୍ କଲର, ବର୍ଡର ବି ଲାଇଟ୍ କଲର, ଦେହ ବି ଲାଇଟ୍ କଲର, ଆଞ୍ଚଲ ବି ଲାଇଟ୍ କଲରରେ ମିଲବା। ଏସ୍ ଟାଇପ୍‌ର ଡିଜାଇନ, ଟେରାକୋଟା ଡିଜାଇନ ମିଲବା ଆପଣମାନଙ୍କୁ। ଆଞ୍ଚଲଟା ବି ଦେଖୁନ୍, ଏନ୍ତା ସୁନ୍ଦର ଆଞ୍ଚଲ ମିଲିଯିବା ଆପଣମାନଙ୍କୁ। ତାର ପ୍ରାଇସ୍ ହଉଛେ 13,000। ଆଚ୍ଛା, 13,000 ମିଲବା ଏଇ କଲେକ୍ସନଟା ଆପଣମାନଙ୍କର ଲାଗି। ଅରେଞ୍ଜ କଲର ଆପଣମାନଙ୍କର ବହୁତ ପସନ୍ଦିତା କଲର। ଦେଖୁନ୍, ତାର ସାଙ୍ଗେ ବ୍ଲୁ କଲର ବର୍ଡର, ଏସ୍ ଟାଇପ୍‌ର ଡିଜାଇନ, ବ୍ଲୁ ଆଉ ଦେଖୁନ୍ ସ୍କାଏ କଲରରେ ଆଞ୍ଚଲଟା ମିଲବା। କମ୍ବିନେସନ ବହୁତ ବଢ଼ିଆ ଅଛେ, ବହୁତ ହି ସୁନ୍ଦର ଗର୍ଜିୟସ୍ କଲରଟେ ହେଇଛେ ଏଇଟା। ଦେଖୁନ୍, ଏଇଟା କେତେ ଆସବା? 13,000। ଆଚ୍ଛା, ଏଇଟା ବି ଦେଖୁନ୍ 13,000ରେ ମିଲବା। ଅରେଞ୍ଜ କଲରର ଆଉ ଗୁଟେ କଲେକ୍ସନ ଦେଖୁନ୍, ଏଇଟା ନର୍ତ୍ତକୀ ବାଲା। ଏଇଟା ଦେଖିଲେ ଏସ୍ ଟାଇପ୍‌ର ଡିଜାଇନ, ଏଇଟା ଦେଖୁଛନ୍ ଆପଣମାନେ ନର୍ତ୍ତକୀ ବାଲା ଡିଜାଇନ। ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ, ବହୁତ ବଢ଼ିଆ। ନର୍ତ୍ତକୀ ମାନଙ୍କର ଡିଜାଇନ ସବୁଆଡ଼େ ପାଇବେ, କାମ ବି ବହୁତ ଆସବା ଶାଢ଼ୀରେ। ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ଆଞ୍ଚଲ ପାଇଯିବେ। ଏଇଟା କେତେ ଆସୁଛେ? 15,500। ଆଚ୍ଛା, 15,500। ଏଇ ସବୁ କଲେକ୍ସନ ଆପଣମାନଙ୍କୁ ଅରିଜିନାଲରେ ମିଲବା। ଆହୁରି ବି କଲେକ୍ସନ ମାନେ ଅଛେ, ଦେଖୁନ୍, ଆପଣମାନେ ଦେଖିପାରୁଥିବେ। ମିଲନ ସପ୍ତାର ଡିଜାଇନ ଦେଖୁନ୍, ଆପଣମାନଙ୍କ ଲାଗି ଆସିଛେ। ମିଲନ ସପ୍ତା ବି ପାଇବେ ଆପଣମାନେ। ମିଲନ ସପ୍ତାର ଦେଖୁନ୍, ସବୁ ଭେରାଇଟି, ସବୁ କଲର ପାଇବେ ଇନୁ। ଦେଖୁନ୍, ଏଇଟା ଗୁଟେ, ଆଚ୍ଛା, କପର ସଲଫେଟ୍ ଅଛେ, ବାଇଗିନୀ ଅଛେ, ଗ୍ରୀନ୍ ଅଛେ, ଆଉ ସିଆଡ଼େ ଦେଖୁନ୍ ବ୍ଲୁ ଅଛେ। ସବୁ କଲର କମ୍ବିନେସନ ମାନେ ପାଇଯିବେ। ଆଞ୍ଚଲ ଦେଖୁନ୍, ଏନ୍ତା ସୁନ୍ଦର ମିଲବା। ଇ ମିଲନ ସପ୍ତା ମାନେ କେତେ ଲେଖା ହେବା? 16,500। ଆଚ୍ଛା, 16,500ରେ ଇ କଲେକ୍ସନ ମିଲିଯିବା ଆପଣମାନଙ୍କୁ, ମିଲନ ସପ୍ତାର ଡିଜାଇନ। ତାପରେ ମିନି ବୁଟିରେ ଦେଖୁନ୍, ଆପଣମାନଙ୍କ ଲାଗି ଅରିଜିନାଲ ଆସିଛେ। Half tissue. Half tissue. ହଁ। ଆଚ୍ଛା, ମିନି ବୁଟିରେ ଅରିଜିନାଲ ଦେହେଁ ଆସବା, ବର୍ଡର ଆଉ ଆଞ୍ଚଲ ଆପଣମାନଙ୍କ ଲାଗି ଟିସୁରେ ଆସବା। ବହୁତ ବଢ଼ିଆ, ବହୁତ ସୁନ୍ଦର କଲେକ୍ସନ। ଆଞ୍ଚଲଟା ଦେଖୁନ୍, ବହୁତ ବଢ଼ିଆ ରହେବା, ବହୁତ ହି ସୁନ୍ଦର କଲେକ୍ସନ ମିଲୁଛେ। ଦେଖୁନ୍, ଲାଇଟ୍ କଲରରେ ଅଛେ, ବହୁତ ବଢ଼ିଆ। ଏଇଟା ଦେଖୁନ୍, ବେଶୀ ଟିକେ ଲାଇଟ୍ ଅଛେ। ଏଇଟା ଦେଖୁନ୍, ଦେଖୁନ୍, କଲର ଦୁଇଟିର ଡିଫରେଣ୍ଟ ଅଛେ, ଆପଣମାନେ ଦେଖିପାରବେ। ଆଉ ଆଞ୍ଚଲ ବି ଦେଖୁନ୍, ଏଇଟା ବି ହାଫ୍ ଟିସୁରେ ଅଛେ ନା? Half tissue. ଏଇଟା ବି ହାଫ୍ ଟିସୁରେ ଅଛେ, ଅରିଜିନାଲ ସାଙ୍ଗେ ହାଫ୍ ଟିସୁ ଅଛେ। ଦେଖୁନ୍, ମିନି ବୁଟି, ଏଇଟା କେତେ ଲେଖା ହେବା? 12,500। ଆଚ୍ଛା, 500ରେ ମିଲିଯିବା, ଯେନ୍ଟା ନେବେ 12,500। ତାରପରେ ଦେଖୁନ୍, ଏଇଟା ଗୁଟେ ଦେଖୁନ୍, ଡବଲ ବର୍ଡରରେ ଦେଖୁନ୍, ଉଫ, ମସ୍ତ ଲାଗୁଛେ ପାଟଟା ଦେଖୁନ୍, ବହୁତ ସୁନ୍ଦର ରହେବା ପାଟର କଲେକ୍ସନ। ଆଞ୍ଚଲ ବି ଦେଖୁନ୍, ଘର ଘର ଟେରାକୋଟା ଡିଜାଇନ ସାଙ୍ଗେ ଡବଲ ବର୍ଡରରେ ବଢ଼ିଆ ସୁନ୍ଦର ଡିଜାଇନ ସାଙ୍ଗେ ପାଇଯିବେ ଆପଣମାନେ। ଦେଖୁନ୍, ଏଇଟା କେତେ ହେବା? 15,000। ଆଚ୍ଛା, 15,000 ଟଙ୍କାରେ ଏଇଟା ମିଲବା। ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କଲେକ୍ସନ। ବ୍ଲାଉଜ ପିସ୍ ବି ମିଲବା ଆପଣମାନଙ୍କୁ। ଡବଲ ବର୍ଡର ଅଛି। ଡବଲ ବର୍ଡରରେ ମିଲବା। ଏଇଟା ଗୋଟେ ଦେଖୁନ୍, କପର ସଲଫେଟ୍ କଲର, ତାର ସାଙ୍ଗେ ଟେରାକୋଟା ଡିଜାଇନ। ରେଡ୍ ବର୍ଡରରେ ଆସବା, ଆଉ ମଝିରେ ଟେରାକୋଟା ଡିଜାଇନର ମଝିରେ ଯେତ୍କି କାମ ହେଇଛେ କି ନି, ସିଲଭର ସାଙ୍ଗେ ରେଡ୍ କଲରର କାମ ଆସବା। ଦେଖୁନ୍, ବହୁତ ବଢ଼ିଆ ରେଡ୍ କଲରର ରୁଦ୍ରାକ୍ଷ ବର୍ଡର ସାଙ୍ଗେ ଆଞ୍ଚଲ ବି ଆପଣମାନଙ୍କୁ ରେଡ୍ କଲରରେ ମିଲୁଛେ। ଦେଖୁନ୍, ବହୁତ ହି ବଢ଼ିଆ କଲେକ୍ସନ। ଏଇଟା କେତେ ଆସବା? 15,500। ଆଚ୍ଛା, 15,500ରେ ପାଇପାରବେ ଏଇ କଲେକ୍ସନଟା। ତାରପରେ ଦେଖୁନ୍, ବ୍ଲୁ କଲରରେ ଦେଖୁନ୍, ମଲ୍ଟି କଲରରେ କାମ ଆସବା ଶାଢ଼ୀର, ପାଟ ଶାଢ଼ୀର ଦେହେରେ ଦେଖୁନ୍, ମଲ୍ଟି କଲର ଆସବା ଦେଖୁନ୍। ଆଉ ଉପରେ ଟେରାକୋଟା ଡିଜାଇନ, ଆଉ ଟେରାକୋଟାର ମାନେ ଝୋଟି ଡିଜାଇନ, ଆଉ ଇନୁ ଦେଖୁନ୍ ଆପଣମାନଙ୍କର ଲାଗି ହାତୀମାନଙ୍କର ଡିଜାଇନ, ଘରମାନଙ୍କର ଡିଜାଇନ ସାଙ୍ଗେ ମିଲୁଛେ। ଦେଖୁନ୍, ଶାଢ଼ୀଟା ବହୁତ ବଢ଼ିଆ ରହେବା। ଆଞ୍ଚଲଟା ବି ଦେଖୁନ୍, ଏନ୍ତା ସୁନ୍ଦର ଆଞ୍ଚଲ ପାଉଛନ୍ ଆପଣମାନେ। ଏଇଟା କେତେ ଆସବା? 15,000। ଆଚ୍ଛା, 15,000ରେ ମିଲବା ଏଇ କଲେକ୍ସନଟା ଆପଣମାନଙ୍କର ଲାଗି। ତାରପରେ ଦେଖୁନ୍, ଆପଣମାନଙ୍କର ଲାଗି ହାଫ୍ ଟିସୁର ଆଉ ଗୁଟେ କଲେକ୍ସନ ଅଛେ। ଆଉ ଇ ଶାଢ଼ୀର ବର୍ଡରଟା ଦେଖୁନ୍, ଗୁଟେ ମାନେ ୟୁନିକ୍ ଅଛେ। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍, ବହୁତ ସୁନ୍ଦର ୟୁନିକ୍ କଲର ସାଙ୍ଗେ ମିଲୁଛେ। ଦେହେଟା ବେବି ପିଙ୍କରେ ଆସବା, ଆଉ ଆଞ୍ଚଲଟା ଆପଣମାନଙ୍କୁ ଜାମୁ କଲର ମାନେ ଜାମୁ କଲର। ଜାମୁ କଲରରେ ଆସବା। ଦେଖୁନ୍, ବହୁତ ବଢ଼ିଆ। ଏଇଟା ହାଫ୍ ଟିସୁରେ ଦେଖିଲେ। Half tissue. ଏଇଟା କେତେ ଆସବା? 16,500। ଆଚ୍ଛା, 16,500ରେ ମିଲବା ଏଇ କଲେକ୍ସନଟା ଆପଣମାନଙ୍କର ଲାଗି। ତାରପରେ ଦେଖୁନ୍, ଏଇଟା ରେଡ୍ ସାଙ୍ଗେ ବ୍ଲୁ କଲର ହାଫ୍ ଟିସୁରେ ଦେଖୁଛନ୍ ଆପଣମାନେ। ଆଞ୍ଚଲଟା ଦେଖୁନ୍, କେନ୍ତା ସୁନ୍ଦର କାମ ମିଲୁଛେ। ଦେଖୁନ୍, ବଡ଼ ବଡ଼ ଟେରାକୋଟାର ଝୁଟି ଡିଜାଇନ, ବଢ଼ିଆ ବାନ୍ଧ ଡିଜାଇନ, ଆଉ ଟେରାକୋଟାର ବହୁତ ସୁନ୍ଦର ପୁତଲି ମାନଙ୍କର ଡିଜାଇନ, ଫିମେଲ ଟେରାକୋଟା ଡିଜାଇନ ଅଛେ। ଦେଖୁନ୍, ବହୁତ ବଢ଼ିଆ। ଆଉ ଇନୁ ଦେଖୁନ୍, ଭାରବୁହା ଡିଜାଇନ ଅଛେ। ଦେଖୁନ୍, ଭାରବୁହା ବୋଲେ ସେ ଡୋଲି ମାନଙ୍କର ଡିଜାଇନ ଅଛେ। ଦେଖୁନ୍, ବହୁତ ସୁନ୍ଦର ଲାଗବା ଏଇଟା। ଏଇଟା କେତେ ଆସବା? 16,000। ଆଚ୍ଛା, 16,000 ଟଙ୍କାରେ ଏଇ କଲେକ୍ସନଟା ପାଇପାରବେ ଆପଣମାନେ। ଆହୁରି ବି ଦେଖୁନ୍, ପାଟ କଲେକ୍ସନ ଅଛେ, ଆପଣମାନେ ଆସିକରି ନେଇପାରବେ। ତ ଇହାଦେ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ ବିଚିତ୍ରାପୁରୀ କଲେକ୍ସନ। ଦୁଇଟା କଲର ଅଛେ, ଯେନ୍ କଲର ଚାହିଁବେ ଆପଣମାନେ ନେଇପାରବେ। ଦେଖୁନ୍, ଆଞ୍ଚଲ ଦେଖୁନ୍, ସାର ବାନ୍ଧର ଆଞ୍ଚଲ ମିଲୁଛେ, ଏନ୍ତା କିଛି ଡିଜାଇନ ଅଛେ। ଏଇଟା ଦେଖୁନ୍, ଆପଣମାନଙ୍କର ଲାଗି ବହୁତ ସୁନ୍ଦର କଲର ସାଙ୍ଗେ କପର ସଲଫେଟ୍ ବ୍ଲାକ୍ ହ୍ୱାଇଟ୍ କଲରରେ ଆସବା, ଆଉ ଗୁଟେ ରାନୀ ପିଙ୍କ କଲରରେ ହ୍ୱାଇଟ୍ ବ୍ଲାକ୍ ରେଡ୍‌ରେ ଆସବା। ବହୁତ ବଢ଼ିଆ ଆସବା। ଯେନ୍ଟା ନେବେ ଆପଣଙ୍କୁ କେତେ ପଡ଼ବା? 12,500। ଆଚ୍ଛା, 12,500। 45 କୁଠିର ବି ଦେଖୁନ୍ ଆଭେଲେବୁଲ୍ ଅଛେ। 45 କୁଠି ଆପଣମାନେ ଇନକେ ଆସଲେ ନେଇପାରବେ। 45 କୁଠି ବହୁତ ଡିମାଣ୍ଡିଂ ପାଟ ଏ। ଆଞ୍ଚଲ ବି ଦେଖୁନ୍ ବଢ଼ିଆ ସୁନ୍ଦର ମିଲବା, ଆଉ ଦେହିଟା ବି ଦେଖୁନ୍ ବହୁତ ସୁନ୍ଦର ମିଲବା। ଏଇଟା କେତେ ଆସବା କହିଲେ କି? 15,500। ଆଚ୍ଛା, 15,500ରେ ପାଇପାରବେ ଇ କଲେକ୍ସନଟା। ତାରପରେ ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କର ଲାଗି ଆସିଛେ, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଆଁଚଲଟା ଦେଖୁନ୍, ବଢ଼ିଆ ସୁନ୍ଦର ଟେରାକୋଟାର ଡିଜାଇନ ସାଙ୍ଗେ ବଢ଼ିଆ ସୁନ୍ଦର କାମରେ ମିଲବା। ଦେଖୁନ୍, ଆଁଚଲଟା ବି ଦେଖୁନ୍, ଡୋଲି ଡିଜାଇନ। ଇଟା କେତେ ଆସୁଛେ? 15,000। 15,000ରେ ମିଲବା। ଏ ସବୁ ଯେତ୍କି ଦେଖୁଛନ୍, ଫୁଲ୍ ଅରିଜିନାଲରେ ଅଛେ। ଆପଣମାନଙ୍କୁ କିଛି ବି ଇଏ ନାନ, ପୁରା ଗ୍ୟାରେଣ୍ଟିର ସାଙ୍ଗେ କହୁଛନ୍, ପୁରା ଗ୍ୟାରେଣ୍ଟି ସାଙ୍ଗେ ନେଇ ପାରବେ ସବୁ ଶାଢ଼ୀ ପୁରା। ପାଟ ହେନ୍ତେ ଜଲ୍ଦି ଖରାପ ହୁଏନି ସହଜେ। ତାର ସାଙ୍ଗେ ଦେଖୁନ୍, ଇଟା ଆଉ ଗୁଟେ ପାଟ ନେଇକରି ଆସିଛନ୍। ଇତାର କଲର କମ୍ବିନେସନ ଦେଖୁନ୍, ଇଟା ଦେଖୁନ୍ ବାଇଗନୀ କଲର ସାଙ୍ଗେ ମେହେନ୍ଦି କଲର, ଆଉ ବର୍ଡର ବି ଦେଖୁନ୍ ୟୁନିକ୍ ଅଛେ। ଦେଖୁନ୍, ବଢ଼ିଆ, ବହୁତ ସୁନ୍ଦର ଅଛେ କଲେକ୍ସନଟା। ତ ଇ ପାଟଟା କାଣା ହେସି କି ଖୁଲି ଯାଏସି, ଯେତେବେଲେ ଦେଖାଲା ବେଲେ ଭଲସେ ଟିକେ ନାଇଁ ଧରବେ ବେଲେ ପାଟଟା ସଲିସି କିନି ଖୁଲି ଯାଏସି। ଆଁଚଲଟା ଦେଖୁନ୍ କେନ୍ତା ଅଛେ, ବହୁତ ସୁନ୍ଦର ଅଛେ, ମାନେ ମେହେନ୍ଦି କଲର। ଆଉ ସବୁ ପାଟର କଲେକ୍ସନ ଇଟା ଗୁଟେ ଦେଖୁନ୍ ଡିଫରେଣ୍ଟ ଅଛେ, ୟୁନିକ୍ ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ। ଦେଖୁନ୍, ବହୁତ ବଢ଼ିଆ ଡିଜାଇନ ଅଛେ। ଇଟା କେତେ ରେଟ୍ ଆସବା? 15,000। ଆଚ୍ଛା, 15,000ରେ ମିଲୁଛେ। ତାର ସାଙ୍ଗେ ଦେଖୁନ୍, ଇଟା ଗୁଟେ କଲେକ୍ସନ, ଗଜ ଗଜର ଡିଜାଇନ ସାଙ୍ଗେ ବଢ଼ିଆ ଡିଜାଇନ ଅଛେ। ଦେଖୁନ୍ ଶାଢ଼ୀଟା, ଆଁଚଲ ଆପଣମାନକୁ ମିଲବା। ଦେଖୁନ୍ କେନ୍ତା ସୁନ୍ଦର ଆଁଚଲ ମିଲୁଛେ, ବର୍ଡର ବି ମସ୍ତ ରୁଦ୍ରାକ୍ଷ ବର୍ଡରରେ ମିଲବା। ଦେଖୁନ୍ କେନ୍ତା ବଢ଼ିଆ ଅଛେ, ଦେଖୁନ୍ ବହୁତ ସୁନ୍ଦର। ଇଟା କେତେ ଆସବା? 14,500। 14,500ରେ ମିଲବା। ତ ଆଜିର ଭିଡିଓର ଲାଷ୍ଟ କଲେକ୍ସନ, ମିଲନ ସପ୍ତା ସାଙ୍ଗେ ବାନ୍ଧ ଡିଜାଇନରେ ପାଟ। ଦେଖୁନ୍, ଗୋଲ୍ଡେନ କଲରର ମଝିରେ କାମ ଆସବା, ବହୁତ ସୁନ୍ଦର କାମ ଆସୁଛେ। ଦେଖୁନ୍, ଆଁଚଲ ଆଉ ଦେହ ପୁରା ଏକା କଲରରେ ଅଛେ। ଇନୁ ଦେଖୁନ୍, ଟେରାକୋଟା ଟ୍ରାଇବାଲ ଲୁକ୍ସ ପୁରା ଡିଜାଇନ। ଦେଖୁନ୍, ପାହାଡ଼ ପର୍ବତର ବି ଡିଜାଇନ, ନେଚରର ବି ଡିଜାଇନ ମିଲୁଛେ ଆପଣମାନକୁ। ଦେଖୁନ୍, ଇଟା କେତେ ଆସୁଛେ? 17,500। ଆଚ୍ଛା, 17,500ରେ ମିଲବା ଇ କଲେକ୍ସନଟା ଆପଣମାନଙ୍କର ଲାଗି। ତ ଆପଣମାନେ ଆଜି ନରେନ୍ଦ୍ର ବାବୁଙ୍କର ଘରୁ ଯେତ୍କି ବି ସମ୍ବଲପୁରୀ ଶାଢ଼ୀର କଲେକ୍ସନ, ପାଟ ଶାଢ଼ୀର କଲେକ୍ସନ ଦେଖିଲେ, କେନ୍ତା ଲାଗଲା ବତାବେ କମେଣ୍ଟ କରିକରି। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଆହୁରି ବି ଶାଢ଼ୀ ମାନେ ଅଛେ, ଆପଣମାନେ ଆସିକରି ନେଇ ପାରବେ। ଇଆଡ଼େ ବି ଶାଢ଼ୀ ମାନେ ଅଛେ। ଦେଖୁନ୍, ଟିକେ ଇ ଶାଢ଼ୀ ମାନଙ୍କର ରେଟ୍ ମାନେ ଟିକେ ଜାନିଦେମା। ଅଶ୍ବିନୀ ଶାଢ଼ୀ ଦେଖୁନ୍ କେତେ ପଡ଼ବା ଜାନମା। ଅଶ୍ବିନୀ କେତେ ପଡ଼ବା? ମାଛ ଧଡ଼ି ବାଲା ଅଛେ। 6500 ଆସବା। ତାପରେ ଏଇଟା? ଏଇଟା 5000 ଆସବା। ଆଚ୍ଛା, 5000। ଏଇଟା କେତେ ଆସବା? ଏଇଟା 7000 ଆସବା। ଆଚ୍ଛା, ଏଇଟା 7000। ଏଇଟା ବି ଦେଖୁନ୍, ଡବଲ ଲହରିଆ ସପ୍ତା ଅଛେ। 8000 ଆସବା ଏଇଟା। ଆଚ୍ଛା, 8000 ଟଙ୍କା। ମିଲନ ସପ୍ତାର ଡିଜାଇନ? 7500, ବ୍ଲାଉଜ ପିସ୍ ବାଲା। ଆଚ୍ଛା, 7500, ବ୍ଲାଉଜ ପିସ୍ ବାଲା। ଏଇଟା ଦେଖୁନ୍, ସିଙ୍ଗଲ ସପ୍ତା। 7000 ଆସବା। ଆଚ୍ଛା, 7000। ଏଇଟା ଦେଖୁନ୍, ମିଲନ ସପ୍ତା ସାଙ୍ଗେ ଅଛେ, ଦେଖୁନ୍, ଲାଇଟ୍ କଲରରେ। 5500। ଆଚ୍ଛା, 5500। ଇ ରାମା ଗ୍ରୀନଟା ଡବଲ ବର୍ଡର ଅଛେ, ଏଇଟା କେତେ ଆସବା? 6000 ଆସବା। ଆଚ୍ଛା, 6000। ଏଇଟା କେତେ ଆସବା ମେହେନ୍ଦି ବାଲା? 8500। ଆଚ୍ଛା, 8500 ଟଙ୍କାରେ ମିଲବା ଏଇ ଶାଢ଼ୀର କଲେକ୍ସନଟା। ଦେଖୁନ୍, କେନ୍ତା ମସ୍ତ ଲାଗୁଛେ ଶାଢ଼ୀର କଲେକ୍ସନ ମାନେ। ଦେଖୁନ୍, ବଢ଼ିଆ ଡିସପ୍ଲେରେ ଅଛେ। ଇ ସବୁ ଶାଢ଼ୀ ବି ଆପଣମାନେ ନେଇ ପାରବେ। ତ ଆଜିର ଭିଡିଓରେ ଏତ୍କି। ଆମେ ଆଶା କରୁଛୁ ଆଜିର ଭିଡିଓଟା ଆପଣମାନଙ୍କୁ ବହୁତ ଭଲ ଲାଗିଥିବା। ଲାଇକ୍, କମେଣ୍ଟ, ସେୟାର କରବାର୍କେ ବିଲକୁଲ ବି ନା ଭୁଲବେ। ଆଉ କେନ୍ସିଟା ବି ନେବାର ଲାଗି ଚାହୁଁଛନ୍ ବୋଲେ ଆପଣମାନେ ମନ ଖୁଲିକରି ଆସିକରି ନେଇ ପାରବେ। Thank you, thanks for watching.